ଥିବାର ଅନ୍ଧ ପରମ୍ପରା, ମୂଢ଼ ମାନ୍ୟତା, କୁସଂସ୍କାର, କୁବିଚାର, ଏସବୁ ତାର ତାର ଦୂରୀଭୂତ ହେଇଯିବା, ଏସବୁ ତାର ତାର ଦୂରୀଭୂତ ହେଇଯିବା। ତାପରେ ପରବର୍ତ୍ତୀ କୁସଂସ୍କାର, କୁବିଚାର ସମାଜ ନିର୍ମାଣରେ କାଣା ହଉଛେ? ଭେଦଭାବ, ଜାତି ପାତି, ଉଚ ନୀଚ, ଧନୀ ଦରିଦ୍ର। ଏକ ଆତ୍ମା ସର୍ବଭୂତରେ ଯେ ବିଦ୍ୟମାନ, ପଞ୍ଚଭୂତ ପଞ୍ଚ ପ୍ରାଣ ସଭିଙ୍କ ସମାନ। ଏକ ଆତ୍ମା ସର୍ବଭୂତରେ ଯେ ବିଦ୍ୟମାନ, ପଞ୍ଚଭୂତ ପଞ୍ଚ ପ୍ରାଣ ସଭିଙ୍କ ସମାନ। କେ ନୁହେଁ ବଡ଼ ସାନ, ଈଶ୍ୱରଙ୍କ ସନ୍ତାନ। କେ ନୁହେଁ ବଡ଼ ସାନ, ଈଶ୍ୱରଙ୍କ ସନ୍ତାନ। ଭେଦଭାବ କରେ ପଦବୀ ଓ ଅହଙ୍କାର ମନ। ଗାଅ ରେ ଗାଅ ରେ ଭାଗବତ। ବୃନ୍ଦାବନ ବିହାରୀ ଲାଲ କି। ଶୁକଦେବ ଜି ମହାରାଜ କହୁଛନ୍ ପରୀକ୍ଷିତକେ 4 ନମ୍ବର ସ୍କନ୍ଧର 22 ନମ୍ବର ଅଧ୍ୟାୟରେ ଏବଂ 1 ନମ୍ବର ସ୍କନ୍ଧର 3 ନମ୍ବର ଅଧ୍ୟାୟରେ। ଯେ ଆତ୍ମା ଏ ମୋହର ପର, ଏ ଭେଦ କରେ ଅହଙ୍କାର। ଯାବତ ଉପାଧି ଅଛଇ, ତାବତ ଭେଦ ବୁଦ୍ଧି ଥାଇ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ଶୁକଦେବ ଜି ମହାରାଜ କହେଲେ ପରୀକ୍ଷିତକେ, ମୁଇଁ ବଡ଼, ତୁଇ ଛୋଟ, ମୁଇଁ ଧନୀ, ତୁଇ ଗରିବ, ମୁଇଁ ବଡ଼ ଜାତି, ତୁଇ ଛୋଟ ଜାତି। ଇଟା କେନ୍ ମାନେ କହେସନ୍ ଜାନିଛୁ? ଏ ଭେଦ କରେ ଅହଙ୍କାର। ଅହଙ୍କାର ହିଁ ଇ ପ୍ରକାର ଭେଦ କରସି। ଜାନମା ଯେ ତାର୍ ଭିତରେ ଅହଙ୍କାର ଟୁପା ଟୁପା ପୁରି କରି ଅଛେ ଏକା। ଆର୍ ଯାର୍ ଭିତରେ ଅହଙ୍କାର ନାଇଁ ନ, सिया राम मैं सब जग जानी, करहु प्रणाम जोरि जुग पानी। ଅହଙ୍କାର ଶୂନ୍ୟ ବ୍ୟକ୍ତି ସାରା ସଂସାରକେ ଈଶ୍ୱରମୟ ଦର୍ଶନ କରସି। ଈଶ୍ୱର ବସେ ସର୍ବଦେହେ, ଏ ଘେନି ନମିବ ନିର୍ଭୟ। ପୁଣି ପ୍ରଥମ ସ୍କନ୍ଧର 3 ନମ୍ବର ଅଧ୍ୟାୟରେ ଶୁକଦେବ ଜି ମହାରାଜ କହିଲେ, ସ୍ୱଜାତି କୁଳ ଧର୍ମ ବର୍ଣ୍ଣ, ଏ ଅହଙ୍କାରେ ନୁହେଁ ଛିନ୍ନ। ମୁଇଁ ବଡ଼ ଜାତି, ମୁଇଁ ବଡ଼ କୁଲ, ମୁଇଁ ବଡ଼ ଧର୍ମ, ବଡ଼ ବର୍ଣ୍ଣ, ମୁଇଁ ବଡ଼ ଧନୀ। ଇଟା ଅହଙ୍କାର ଠାରୁ ହିଁ ଉତ୍ପତ୍ତି ହେସି। ତ ଭେଦ କରନ୍ତା ଯେବେ ମଲା, ତାର ଅଜ୍ଞାନ ନାଶ ଗଲା। ଇ ଅହଙ୍କାରଟା ଯଦି ମରିଯିବା ଭିତରୁ, ଅଜ୍ଞାନ ବି ପଲାବା, ଆର୍ ସେଇ ବ୍ୟକ୍ତି ଭଗବାନଙ୍କର ପରମ ଭକ୍ତ ହେଇଯିବା। ଭଗବାନ ସର୍ବତ୍ର ବିଦ୍ୟମାନ। ଏକାଦଶ ସ୍କନ୍ଧରେ 31 ନମ୍ବର ଅଧ୍ୟାୟରେ ଭଗବାନ କୃଷ୍ଣ କହୁଛନ୍, ଉଦ୍ଧବ ଗୋଟେ ପ୍ରଶ୍ନ ପଚାରିଥିଲେ, 30 ନମ୍ବର ଅଧ୍ୟାୟରେ, ଉପାୟ କହ ନାଥ ମତେ, ଏ ଜୀବ ନିସ୍ତରେ କେମନ୍ତେ, ସୁଖେ ଅଳପ ସାଧ୍ୟ କରି, ତୋ ମାୟା ଘୋର ଜୀବେ ତରି। ଉପାୟ କହ ନାଥ ମତେ, ଏ ଜୀବ ନିସ୍ତରେ କେମନ୍ତେ। ତ ଭଗବାନ କୃଷ୍ଣ ତାର ସମାଧାନ ଦେଇକରି କହିଥିଲେ, ଅନେକ ପ୍ରକାର କହିଥିଲେ, ସେ ଉପରେ ଆଲୋଚନା ନାଇଁ କରୁଁ, ବହୁତ ଟାଇମ୍ ଲାଗିଯିବା। ତେଣୁ କରି କହିଥିଲେ, ଶୁଣ ଉଦ୍ଧବ ସାଧୁ ଧୀର ମୋହର ଅର୍ଥେ, କର୍ମ କର ପୀରତି କର ଶୁଦ୍ଧ ଚିତ୍ତେ, ଧର୍ମ ତ କର ମୋର ଅର୍ଥେ। ସକଳ କର୍ମ ଫଳ ତ୍ୟଜ, ସର୍ବ ସମ୍ପୂର୍ଣ୍ଣ ମତେ ଭଜ। ସକଳ ଭୂତେ ବାସ ମୋର, ମୁଁ ସର୍ବ ଅନ୍ତର ବାହାର। ଏଣୁ ତୁ ସକଳ ସମାନେ, ଦେଖ ତୁ ପ୍ରେମ ତତ୍ତ୍ୱ ଜ୍ଞାନେ। ମୁଇଁ କୀଟରୁ ବ୍ରହ୍ମ ଯାକ ସମସ୍ତଙ୍କର ଦେହେ ବିଦ୍ୟମାନ ହେଇକରି ଅଛେ। ତୁଇ ମତେ ପ୍ରେମ କର, କାହାକେ ଘୃଣା ନାଇଁ କର, ପାତର ଅନ୍ତର, ଉଞ୍ଚ ନୀଚ, ବଡ଼ ସାନ, ଭେଦଭାବ କାହାକେ ନାଇଁ ଦେଖ। ବ୍ରହ୍ମ କ୍ଷତ୍ରିୟ ବୈଶ୍ୟ ଶୂଦ୍ର ପତିତ ଚଣ୍ଡାଳ ବା କ୍ଷୁଦ୍ର ସର୍ବସମାନ ଦେଖ ଚିତ୍ତେ, ଶୁଣ କହୁଛି ମୁଁ ଦୃଷ୍ଟାନ୍ତେ। ବ୍ରାହ୍ମଣ ହଉ, କ୍ଷତ୍ରିୟ ହଉ, ବୈଶ୍ୟ ହଉ, ଶୂଦ୍ର ହଉ, ପତିତ ହଉ, ଚଣ୍ଡାଳ ହଉ, କାହାକେ ଛୋଟ ବୋଲି ନାଇଁ ଦେଖ, କାହାକେ ଘୃଣା ନାଇଁ କର, ସବକୁ ସମାନ ଦୃଷ୍ଟିରେ ଦେଖ। ମାନବ ମାତ୍ର ଏକ ସମାନ, नर और नारी एक समान, जाति वंश सब एक समान। ସବକୁ ସମାନ ଦୃଷ୍ଟିରେ ଦେଖ, କାହାକେ ଘୃଣା ନାଇଁ କର। ଶୁଣ କହୁଛି ମୁଁ ଦୃଷ୍ଟାନ୍ତେ, ଅନଲ କଣା ବଡ଼ ସାନ, ଅନଲ ନୁହେଁ ସେ ଭିନ୍ନ। ନିଆଁ ଅଙ୍ଗାର ଛୋଟ ହେଲେ ବି ପୁଆଲ ଗୁଟାକେ ପୁଡ଼ାବା, ଆର୍ ବଡ଼ ଅଙ୍ଗାର ହେଲେ ବି ପୁଆଲ ଗୁଟାକେ ପୁଡ଼ାବା, ପୁଡ଼ାବା ତ। ଅନଲ କଣା ବଡ଼ ସାନ, ଅନଲ ନୁହେଁ ସେ ଭିନ୍ନ। ରବି ଶଶାଙ୍କ ରଶ୍ମି ଯେତେ ପ୍ରକାଶ ହୋନ୍ତି ଦିବାରାତ୍ରେ। ଦିନ ବେଲେ ସୂର୍ଯ୍ୟ ଆର୍ ରାତ ବେଲେ ଚନ୍ଦ୍ର ବିକାର କଲେ, ନାଇଁ, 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 ଅସ୍କଟିଆ ଜାଗାଥି ଆମେ ଆମର କାର କିରଣ ନାଇଁ ଦଉଁ, ସଫା ଜାଗାଥି କିରଣ ପକାଉଁ ବୋଲି କହିଲେ ନ। ତ ଭଗବାନ କୃଷ୍ଣ କହିଲେ ଉଦ୍ଧବକେ, ଯେନ୍ତା ସୂର୍ଯ୍ୟ ଚନ୍ଦ୍ର ଭିତରେ ପାତର ଅନ୍ତର ଇ ପ୍ରକାର ବିକୃତି ନାଇଁ ନ, ତୁଇ ବି ଏଘେନେ ସୂର୍ଯ୍ୟ ଚନ୍ଦ୍ର, ଏଘେନେ ସକଳ ସମାନେ ଦେଖ ତୁ ପ୍ରେମ ତତ୍ତ୍ୱ ଜ୍ଞାନେ, ବିଚାର ସୂର୍ଯ୍ୟ ଚନ୍ଦ୍ର ସେହି, ଏଘେନେ ସର୍ବଭୂତେ ମୁହିଁ। ସୂର୍ଯ୍ୟ ଚନ୍ଦ୍ର ଯେନ୍ତା କାହାକେ ବିକାର ନାଇଁ କରେ, ମୁଇଁ ବି ସମସ୍ତଙ୍କୁ କାହାକେ ବିକାର ନାଇଁ କରେ, ମୁଇଁ ସମସ୍ତଙ୍କର ଦିହେ ଅଛେ। ତୁଇ ସମସ୍ତଙ୍କୁ ଘୃଣା ନାଇଁ କର, ପ୍ରେମ କର। ज्योति से ज्योति जगाते चलो, ज्योति से ज्योति जगाते चलो, प्रेम की गंगा बहाते चलो, प्रेम की गंगा बहाते चलो। राह में आए जो दीन दुखी, राह में आए जो दीन दुखी, सबको गले से लगाते चलो, प्रेम की गंगा बहाते चलो। जिसका न कोई संग साथी, ईश्वर है रखवारा। जिसका न कोई संग साथी, ईश्वर है रखवारा। जो निर्धन है, जो निर्बल है, वो है प्रभु का प्यारा। जो निर्धन है, जो निर्बल है, वो है प्रभु का प्यारा। प्यार की मोती, प्यार की मोती लुटाते चलो, प्रेम की गंगा बहाते चलो, प्रेम की गंगा बहाते चलो। आशा टूटी, ममता रूठी, छूट गया है किनारा। आशा टूटी, ममता रूठी, छूट गया है किनारा। बंद करो मत द्वार दया का, दे दो कुछ तो सहारा। प्रेम की गंगा बहाते रहो, प्रेम की गंगा बहाते रहो। ज्योति से ज्योति जलाते चलो, ज्योति से ज्योति जलाते चलो, प्रेम की गंगा बहाते चलो, प्रेम की गंगा बहाते चलो, प्रेम की गंगा बहाते चलो। ଭଗବାନ କୃଷ୍ଣ କହିଲେ, ସମସ୍ତଙ୍କୁ ପ୍ରେମ କର, କାହାକେ ଘୃଣା ନାଇଁ କର। ଯାହାକେ ଘୃଣା କରୁଛ, ତାର ଦେହେ ମୁଇଁ ବି ଅଛେଁ। ଭାଗବତର ଆଉ ଗୁଟେ ସୁନ୍ଦର ଦୃଷ୍ଟାନ୍ତ ଦେଇଛେ, ମାର୍ମିକ ଦୃଷ୍ଟାନ୍ତ ଦେଇଛେ, ଧ୍ୟାନ ଦେଇକି ଶୁଣମା। ଖରା ମାସେ ଭଗବାନ କୃଷ୍ଣ ଏବଂ ତାଙ୍କର ସାଙ୍ଗସାଥି ମାନେ ଗାଏ ଚରେଇକରି ଜଙ୍ଗଲକେ ଗଲେ। ଯମୁନା ଠାରୁ ବହୁତ ଦୂରକେ ପଲେଇ ଗଲେ। ଯମୁନା ନଦୀ ଠାରୁ ବହୁତ ଦୂରକେ ପଲେଇ ଗଲେ, ଗୋପପୁର ଠାରୁ ମଧ୍ୟ ବହୁତ ଦୂରକେ ପଲେଇ ଗଲେ। ଦିନର 2 ବଜିଗଲା। ଟିକେ କଥାବାର୍ତ୍ତା ନାଇଁ ହୁନ୍, ଧୀରେ ସ୍ଥିରେ ପିଆ ପିଇ କର। ଦିନର 2 ବଜିଗଲା, ବହୁତ ଦୂରକେ ପଲେଇ ଗଲେ। ଯାହା ଯାହା ଖାନା ଆଣିଥିଲେ ତ 10-11 ବଜେ ଖାଇନେଲେ। ଯେତେବେଳେ 2 ବଜିଗଲା, ଫିରୁନ୍ ଫିରୁନ୍ ତାହାକୁ ରାତିରେ 7-8 ହେଇଯିବା। ତ ଭୁଖେ ଶୁଷେ ସମସ୍ତେ କେଲକେଲା ହେଇଗଲେ। ତ ସବୁ ଗୋପାଲ ବାଲକ କହିଲେ କୃଷ୍ଣକେ ଆର୍ ବଳରାମକେ, ତୁମେ ଦୁହି ଭାଇ ତ କେତେ କେତେ ବଡ଼ ବଡ଼ ଚମତ୍କାର କାମ କରିଦେଇଛ। ଗୋବର୍ଦ୍ଧନ ପର୍ବତ ଟେକିଦେଲ, ବକା ଅଘା ଶକଟାକେ ମାରିଦେଲ, ନାନା ପ୍ରକାର ଚମତ୍କାର କଲ। ଏବେ ଆମେ ସବୁ ଗୋପାଲ ବାଲକ ଭୁଖେ ମଲୁନ, ଆମର ଲାଗି ଖାଇବାର କିଛି ବନ୍ଦୋବସ୍ତ କର। ଭଗବାନ କୃଷ୍ଣ ଦେଖଲେ ପାଖେ ଧୂଆଁ ଉଠୁଛେ ଆର୍ ସ୍ୱାହା ସ୍ୱାହା ଧ୍ୱନି ଶୁଭୁଛେ। ତ ଭଗବାନ କୃଷ୍ଣ କହିଲେ ଦୁଇଟା ପିଲାକେ ଡାକିରେ, ଭାଇମାନେ, ଗୁଟେ କାମ କର, ଇ ପାଖେ ଯଜ୍ଞ ହଉଥିବା, ବ୍ରାହ୍ମଣମାନେ ଯଜ୍ଞ କରୁଥିବେ, ସେଥିଲାଗି ସ୍ୱାହା ସ୍ୱାହା ଶୁଭୁଛେ। ଯଜ୍ଞ ଯଦି କରିଥିବେ ତ ନିଶ୍ଚିତ ଭାବରେ କିଛି ନା କିଛି ପ୍ରସାଦର ବ୍ୟବସ୍ଥା ବି ହେଇଥିବା। ତୁମେ ଯଅ, ଦୁଇଟା ପିଲା ଯଅ, ମାଗି ଆନବ ଯଅ, ଇନୁ ଖାଏମା, ଆମର୍ ପେଟ୍ ପୁରବା। ଦୁଇଟା ପିଲା ଗଲେ, ଦେଖଲେ କି ସତ୍କେ ସତ୍ ବ୍ରାହ୍ମଣମାନେ ଅଙ୍ଗିରସ ଯଜ୍ଞ କରୁଛନ୍, ପ୍ରସାଦ ବି ଟିପଟପ୍ ବ୍ୟବସ୍ଥା ହେଇଛେ। ତାପରେ ପିଲା ଦୁଇଟା ପ୍ରଣାମ କରିକରି କହିଲେ, ହେ ମହାରାଜ, ଆମେ ଗୋପର ବାଲକମାନେ ଆଉ ଆମର୍ ସାଙ୍ଗେ ନନ୍ଦରାଜାଙ୍କର ଦୁଇଟା ପୁଅ କୃଷ୍ଣ ଆର୍ ବଳରାମ ବି ଅଛନ୍। ଆମେ ଗୋପପୁରରୁ କେଥନି କେତେ ଦୁରିଆ ପଲେଇ ଆଇଛୁଁ, ଇ ଜଙ୍ଗଲେ ଆମେ ଗାଏ ଚରଉଛୁଁ। ଆମେ ସମସ୍ତେ ଭୁକେ ଶୁଷେ ମରିଗଲୁନ। ଖରା ମାସେ, କେନ୍ସି ଝରଣାରେ ପାଏନ୍ ବୁନ୍ଦେ ବି ନାଇଁନ କିମ୍ବା କେନ୍ସି ଗଛେ ଫଲ୍ ଗୁଟେ ବି ନାଇଁନ ଖାଇବାର୍ ଲାଗି। ପୁରା ଆମେ ସମସ୍ତେ କେଲକେଲା ହେଇଗଲୁନ। ତ କୃଷ୍ଣଙ୍କର ନିର୍ଦ୍ଦେଶରେ ଆମେ ଆପଣଙ୍କର ପାଖକେ ଆସିଛୁଁ। ଆପଣମାନେ ଯଜ୍ଞ କରୁଛନ୍, ପ୍ରସାଦ ବି ବ୍ୟବସ୍ଥା ହେଇଛେ, ଯଦି କିଛି ପ୍ରସାଦ ଆମକୁ ଦେତେ ଖାଇବାର୍ ଲାଗି, ତ ଆମର୍ ଜୀବନଟା ରହେତା। ତ ବ୍ରାହ୍ମଣମାନେ ଦେଖଲେ, ପିଲାମାନେ ଅନ୍ନେ ତନ୍ନେ ବୁଲୁଛନ୍, ଗାଏ ଚରଉଛନ୍, ତାକର୍ କିଛି ଜାତ୍ କୁଲ୍ ଠିକନା ନାଇଁ, ଜାର୍ ଜାତିଆ ଗୁଡ଼ାକ ଆନ୍। ଆର୍ ପ୍ରସାଦ ଖାଇବାର୍ ଲାଗି ମାଗଲେନ, କେତେ ସୁନ୍ଦର ପାଗରା ଘିରେ ପ୍ରସାଦ ତିଆର କରିଛନ୍, ସୀମିତ ଲୋକଙ୍କ ଲାଗି ଅଛେ। ଆର୍ ଏମାନଙ୍କୁ ଯଦି ଖାଇବା ଦେଲେ ଚଟନି ଚାଟଲା ବରାବର ଚାଟି ନେବେ। ତ କେନ୍ତା କର୍ମା? ବ୍ରାହ୍ମଣେ ଶୁଣି ନ ଶୁଣିଲେ ମନ ଚଞ୍ଚଳ ଯଜ୍ଞ କାଲେ। ଦେବା ନ ଦେବା ନ ବୋଇଲେ ଗୋପାଳେ ନିରାଶ ହୋଇଲେ। ନାଇଁ ଶୁଣଲା ବରାବର କଲେ, ଜାର୍ ଜାତିଆ ଗୁଡ଼ାକ କହିକରି ନାଇଁ ଶୁଣଲା ବରାବର କଲେ। କେତେ ଲୋକ ତ ଖେଦିଲେ, ଭାଗ, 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 ଜାର୍ ଜାତିଆ ଗୁଡ଼ାକ, ଅନ୍ନେ ତନ୍ନେ ବୁଲୁଛ, ଗାଏ ଚରୁଛ, ତମକୁ ଖାଇବାର ଦେବ, ଆମର ଭାନସ ମାରାନା ହେଇଯିବା, ଭାଗ ବୋଲି ଖେଦି ନେଲେ। ତ ଦୁହି ପିଲା ମନ ଦୁଃଖ କରି ପଲେଇ ଆଇଲେ। କୃଷ୍ଣ କହିଲେ, ଏନ୍ତା ତ ଆମକୁ ଜାର୍ ଜାତିଆ କହିଲେ, ତ ତ କେନ୍ତା କରମୁ? ପ୍ରସାଦ ବି ତିଆର କରିଛନ୍। ତ ଭଗବାନ କୃଷ୍ଣ କହିଲେ, ଗୁଟେ କାମ କର, ବ୍ରାହ୍ମଣ ଜ୍ଞାନ ବେଦ ପୁରାଣ ଆଦି ପାଠ ପଢ଼ୁଛନ୍, ତାଙ୍କର ଅଜ୍ଞାନତା ପୂରିକରି ଅଛେ, ହେଲେ ତାକର ପତ୍ନୀ ମାନଙ୍କର ପାଖକେ ଯାଅ, ବ୍ରାହ୍ମଣୀ ମା ମାନଙ୍କର ପାଖକେ ଯାଅ। ଉପରେ ବେଦ ବୁଦା କିଛି ନାଇଁ ଜାନେ, ତାଙ୍କର ଭିତରେ ମାତୃତ୍ୱ ଭାବ ଅଛେ। ମୁଇଁ ଭାବନା କରୁଛେ, ନିଶ୍ଚିତ ଭାବରେ ସେ ମା ମାନେ ଦେବେ। ଯାର ଭିତରେ ମାତୃତ୍ୱ ଭାବ ନାଇଁ ଥାଏ, ସେ କେଭେ ବି କେନ୍ସି ସନ୍ତାନକେ ନିଜର ବୋଲି ନାଇଁ ଚିନ୍ତା କରେ। ଯେତେବେଳେ ସହଜରେ ସେମାନେ ବ୍ରାହ୍ମଣିଆନ୍, ସଂସ୍କାରରେ ବି ବ୍ରାହ୍ମଣିଆନ୍, ତାଙ୍କର ଭିତରେ ମାତୃତ୍ୱ ଭାବ ଅଛେ, ସେମାନେ ନିରାଶ ନାଇଁ କରନ୍, ତୁମେ ଦୁଇ ଲୋକ ଯାଅ। ତ ପିଲା ଫେର୍ ଦୁଇଟା ଫେର୍ ଗଲେ, ଯାଇକରି ସେ ବ୍ରାହ୍ମଣୀ ମା ମାନଙ୍କର କବାଟ ଠକ୍ ଠକାଲେ। ମା ମାନେ ବାହାରଲେ, କାଣା କହୁଛ ପିଲେ? ନାଇଁ, ଆମେ ଗୋପର ବାଲକ ମାନେ ଆଉଁ ମା, ଆମର୍ ସାଙ୍ଗେ କୃଷ୍ଣ ଆର୍ ବଲରାମ ବି ଅଛନ୍, ନନ୍ଦରାଜାଙ୍କର ଦୁଇଟା ପୁଅ। ଗୋପପୁରରୁ ବହୁତ ଦୂରକେ ପଲେଇ ଆସିଛୁଁ। ଦିନର 2 ବଜି ଗଲାନ, ଘରକେ ଫିରି ଫିରି ଆମକୁ 7 ବଜେ, ଆମେ ସମସ୍ତେ ଭୁକେ ସୁସେ କେଲକେଲା ହେଇଗଲୁନ। କେନ୍ସି ଝରନରେ ପାଏନ୍ ମୁନ୍ଦେ ବି ନାଇଁନ, ଆର୍ କେନ୍ସି ଗଛେ ଫଲ୍ ଗୁଟେ ବି ନାଇଁନ। ଆମେ ବ୍ରାହ୍ମଣ ମାନଙ୍କର ପାଖକେ ଗଲୁ, ଦେଖଲୁ, ସେମାନେ ଯଜ୍ଞ କରୁଛନ୍, ସେମାନେ ପ୍ରସାଦ ବି ତିଆର କରୁଛନ୍, ସେମାନେ ଆମକୁ ଜାର୍ଜେତା କରି ଖାଇ ଦେଲେ। ଏବେ କୃଷ୍ଣଙ୍କର ନିର୍ଦ୍ଦେଶରେ ଆମେ ଆପଣଙ୍କର ପାଖକେ ଆସିଛୁଁ। ଆପଣ ଯଦି ଆମକୁ କିଛି ଖାଇବାର ପିଇବାର ଦେତେ ବେଲେ ଆମର ଜୀବନ ବଞ୍ଚତା। ତ ମା ମାନେ ଦେଖଲେ, ଆହା, କେଡ଼େ କେଡ଼େ ଛୋଟ ଛୋଟ ଛୁଆ ମାନେ, ତୁମେ ଗାଏ ଚରଉଛ, ଆମର ସ୍ୱାମୀ ମାନେ ମନା କରିଦେତେ। ତାଙ୍କର ମାତୃତ୍ୱ ଭାବ ଜାଗି ଉଠିଲା। ମା ସିନା ଜାଣଇ ଯେ ପୁତ୍ରର ବେଦନା, ନିଜ ପର ନଥିବାରୁ ଦେବି ମଧ୍ୟେ ଗଣା। ମା ସିନା ଜାଣଇ ଯେ ପୁତ୍ରର ବେଦନା, ନିଜ ପର ନଥିବାରୁ ଦେବି ମଧ୍ୟେ ଗଣା। ସଂସ୍କାରେ ସେ ବ୍ରାହ୍ମଣୀ ମାତୃ ସ୍ୱଭାବ ଘେନି, ସଂସ୍କାରେ ସେ ବ୍ରାହ୍ମଣୀ ମାତୃ ସ୍ୱଭାବ ଘେନି, କ୍ଷୁଧାର୍ତ୍ତଙ୍କୁ ଅନ୍ନ ଦେବା ପାଇଁ କଲେ ସ୍ଥିର ମନ। ଶୁଣି ସାନନ୍ଦ ବିପ୍ର ନାରୀ, ସକଳ ଚରଚା ପାଶୋରି। ବିବିଧ ପାତ୍ରେ ଅନ୍ନ ଘେନି, ବାହାର ହୋଇଲେ କାମିନୀ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ତ ମା ମାନେ ଯେତେବେଳେ ଶୁନଲେ, ଆମର ପତି ମାନେ ଯଜ୍ଞ କରୁଛନ୍, ଏତେ ଗୀତା ଭାଗବତ କରୁଛନ୍, ଫିର ବି ଛୁଆ ମାନଙ୍କୁ ଚିହ୍ନି ନାଇଁ ପାରଲେ, ତାକୁ ଭୁକେ ମାରବେ। ଚାଲ, ଚାଲ ପିଲା, ଆମେ ତମକୁ ଖାଇବା ଦେବୁ ବୋଲେ ସବୁ ବ୍ରାହ୍ମଣୀ ମା ମାନେ କାଣା କଲେ, ଯାର ପାଖେ ଯେତ୍କି ଖାନା ଥିଲା ସମସ୍ତେ ଥାଲି ମାନକେ ଧଇଲେ, ଚାଲ ଆମେ ତମକୁ ଖାଇବାର ଦେବୁ ବୋଲି ବାହାରଲେ। ଖବର ପାଇଗଲେ ତାକର ସ୍ୱାମୀ ମାନେ, ଆମେ ଯାହାକେ ଜାର୍ଜାତିଆ ବୋଲି ଖେଦି ନେଇଥିଲେ ଆମର ସ୍ତ୍ରୀ ମାନେ, ତାକୁ ଖାଇବାର ଦେବାର ଯାଉଛନ୍। ସିଧା ରାଗ ତମ ତମ ହେଇକରି ଆସିଲେ ଆର୍ ବାଟ ଛେକଲେ, କାହିଁ ଯାଉଛ? କି ଛୁଆକୁ ଖାଇବାର ଦେବ? ଜାର୍ଜାତିଆ ଗୁଡ଼ାକ ଆନ୍ ଅନେ ତନେ ବୁଲୁଛନ୍, ଗାଏ ଚରୁଛନ୍। ଗୋପାଳେ ବଣେ ବେଣୁ ବାଇ, ବୁଲନ୍ତି ଗାଈଙ୍କି ଚରାଇ। ତାଙ୍କ ନିକଟେ ତୁମ୍ଭେ ଗଲେ, ଆଉ କି ଥିବ ଜାତି କୁଲେ। ଦେଖ ଏକା, ତାକୁ ଯଦି ଖାଇବାର ଯିବ ତ ତୁମେ ଅଞ୍ଜତିଆ ହେବ, ଜାତ ପଲାବା ତୁମକୁ। ତ ମା ମାନେ ଟିକେ ଅଡୁଆରେ ପଡ଼ଲେ, କେନ୍ତା କରମୁ କହ? ସ୍ୱଭାବେ ନାରୀ ଜନ୍ମ ହୁଅନ୍ତି, ବେଦ ପୁରାଣ ନ ଜାଣନ୍ତି। ମା ମାନେ ଅଡୁଆରେ ପଡ଼ଲେ, ଯଦି ଆମେ ଛୁଆକୁ ଖାଇବାର୍କେ ଦେମୁ ବୋଇଲେ ଆମର୍ ଜାଏତ୍ ଯିବା, ଆର୍ ଯଦି ଖାଇବାର୍କେ ନାଇଁ ଦେମୁ ତ ଆମେ ସ୍ୱାମୀ ମାନଙ୍କର ଅବଜ୍ଞା କଲୁ, ପତିଦ୍ରୋହୀ ହେଇଯିମୁ। ତ କେନ୍ତା କରମୁ? ତାଙ୍କର ବିବେକକେ ପଚରାଲେ, ବିବେକ କହେଲା, ଜାଏତ୍ ଗଲେ ପଛେ ଆର୍ ଗୁଟେ ଜନମ୍ ଥି ଜାଏଲ୍ ମିଲବା, କିନ୍ତୁ ଛୁଆମାନେ ଯଦି ମରିଗଲେ ଆର୍ କେନ୍ସି ଜନମରେ ମୁକ୍ତି ନାଇଁ ମିଲେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଜାଏତ୍ ଗଲେ ମିଲବା କି ନାଇଁ ମିଲେ? ଜାଏତ୍ ଗଲେ ଭୁଜି ଭୁଜା ଦେଲେ ମିଲି ଯାଏସି ଏକା ଜାଏତ୍। ଆଜକାଲି ଜାଏତ୍ କେନ୍ତା ମିଲୁଛେ? ଜାଏତ୍ ପଲେଇ ଗଲା ମାନେ ଛେଲ୍, ମେଢ଼ି, କୁକୁଡ଼ା ଦେଇଦେଲେ ମିଶେଇ ନଉଛନ୍ ଆଜକାଲି ଜାଏତ୍ ଥି। ଜାଏତ୍ ଗଲେ ଜାଏତ୍ ମିଲସି, କିନ୍ତୁ ଛୁଆମାନେ ଯଦି ମରିଯିବେ, ସେ ପାପର ପରିଣାମରେ ନରକ ମିଲବା ତ ମୁକ୍ତି ମିଲବା? ତ ବ୍ରାହ୍ମଣୀମାନେ ବେଦ ପୁରାଣ ନାଇଁ ପଢ଼ି, ଫିର୍ ଭି ତାଙ୍କର ଅନ୍ତରାତ୍ମା କହେଲା, ଶ୍ରେଷ୍ଠ କର୍ମରେ ଜାତି ପାତି ନ ଥାଏ ଗଣା, ଗଣୁଥିବା ଲୋକ ଏକା ଶାସ୍ତ୍ର କୀଟ ସିନା। ଶ୍ରେଷ୍ଠ କର୍ମରେ ଜାତି ପାତି ନ ଥାଏ ଗଣା, ଗଣୁଥିବା ଲୋକ ଏକା ଶାସ୍ତ୍ର କୀଟ ସିନା। ଦାନ ଧର୍ମ ମହିମା ନାହିଁ ସଂକୀର୍ଣ୍ଣ ଜମା, ଦାନ ଧର୍ମ ମହିମା ନାହିଁ ସଂକୀର୍ଣ୍ଣ ଜମା। ଜ୍ଞାନୀ ଭକ୍ତ ଏସବୁ କରନ୍ତି ତିରସ୍କାର, ମନ ଧାରେ ଧାରେ ଭାଗବତ କଥା, ମନ ଧାରେ ଧାରେ ଭାଗବତ କଥା। ବୃନ୍ଦାବନ ବିହାରୀ ଲାଲ କି। ତ ବ୍ରାହ୍ମଣୀ ମା ମାନେ ଚିନ୍ତା କଲେ, ଆମର ଜାଏତ୍ ଗଲେ ଯାଉ, କିନ୍ତୁ ଭୁଖା ଦୁଖା ଛୁଆମାନଙ୍କର ଜୀବନ ବଞ୍ଚୁ। ବ୍ରାହ୍ମଣୀ ନ ଶୁଣିଲେ ତାହା, କୃଷ୍ଣରେ ବଳିଲା ଉତ୍ସାହା, ଗହଳେ ଗଲେ ପେଲା ପେଲି, ସ୍ୱାମୀଙ୍କୁ ପକାଇଲେ ଠେଲି। ଠେଲିକରି ପଲାଲେ ଏକା। ଜାଏତ୍ ଗଲେ ଯାଉ, କିନ୍ତୁ ଭୁଖା ଦୁଖା ଛୁଆମାନଙ୍କର ଜୀବନ ବଞ୍ଚୁ। ସବୁ ବ୍ରାହ୍ମଣୀ ମା ମାନେ ନିଜ ନିଜର ଅନ୍ନ ଧରି ନିଜର ସ୍ୱାମୀର କଥା ନାଇଁ ମାନିକରି ସିଧା ଠେଲିକରି ପଲାଲେ। ତ ଭଗବାନ କୃଷ୍ଣ ଯେତେବେଳେ ଦେଖିଲେ ମା ମାନଙ୍କୁ, ବହୁତ ଖୁସି ହେଲେ, କହିଲେ, ମା ମାନେ, ତୁମେ ବାସ୍ତବ ଅର୍ଥରେ ପ୍ରକୃତ ଯଜ୍ଞ କରିଛ, ତୁମେ ବାସ୍ତବ ଅର୍ଥରେ ପ୍ରକୃତ ଯଜ୍ଞ କରିଛ। ତୁମର ସ୍ୱାମୀମାନେ ଏତେ ବେଦ ପଢ଼ିଛନ୍, ଗୀତା ଭାଗବତ ପଢ଼ିଛନ୍, ନାନା ପ୍ରକାର ଉପନିଷଦ କରିଛନ୍, ଯଜ୍ଞ କରିଛନ୍, କିନ୍ତୁ ଯଜ୍ଞକର୍ତ୍ତା ଭଗବାନ ଆନ୍, ଆର୍ ଭଗବାନ ଘଟ ଘଟ ବ୍ୟାପୀ, ଇଟା ବି ତାକର ବୁଦ୍ଧି ନାଇଁ ଢୁକଲା। କିନ୍ତୁ ତୁମେ ବେଦ ନାଇଁ ପଢ଼ି, ଗୀତା ନାଇଁ ପଢ଼ି, ତୁମେ ଆତ୍ମାକେ ଚିହ୍ନି ପାରଲ, ଭୁଖା ଦୁଖାଙ୍କୁ ଚିହ୍ନି ପାରଲ, ତୁମେ ଖାଇବାର ଦେଇ ଯାଇଛ, ତ ବଢ଼ିଆ, ବାସ୍ତବରେ ତୁମେ ବଡ଼ ଯଜ୍ଞ କରିଛ। ପ୍ରଶଂସା କରି ମା ତାଙ୍କୁ କହିଲେ ଶ୍ରୀକୃଷ୍ଣ, ବାସ୍ତବ ଯଜ୍ଞ କରିଲ ତୁମ୍ଭେ ମାତା ମାନ। ପ୍ରଶଂସା କରି ମା ତାଙ୍କୁ କହିଲେ ଶ୍ରୀକୃଷ୍ଣ, ବାସ୍ତବ ଯଜ୍ଞ କରିଲ ତୁମ୍ଭେ ମାତା ମାନ। ଯେ ଯଜ୍ଞେ ନାହିଁ ପ୍ରେମ, ସେ ଯଜ୍ଞ ମୂଲ୍ୟହୀନ। ଯେ ଯଜ୍ଞେ ନାହିଁ ପ୍ରେମ, ସେ ଯଜ୍ଞ ମୂଲ୍ୟହୀନ। ପ୍ରେମେ ସିନା ମିଳିଥାନ୍ତି ପ୍ରଭୁ ଯଜ୍ଞେଶ୍ୱର, ମନ ଗାରେ ଗାରେ ଭାଗବତ କଥା, ମନ ଗାରେ ଗାରେ ଭାଗବତ କଥା। ବୃନ୍ଦାବନ ବିହାରୀ ଲାଲ କି। ତ ଭଗବାନ କୃଷ୍ଣ କହିଲେ, ଯେନ୍ ଯଜ୍ଞରେ ପ୍ରେମ ଭାବ ନାଇଁନ, ସେଟା ଯଜ୍ଞର କିଛି ମୂଲ୍ୟ ନାଇଁ। इंसान से नफरत करते हो, भगवान को तुम क्या पाओगे? इंसान को तुम अपना ना सके, भगवान को क्या अपनाओगे? ଯେନ୍ ଯଜ୍ଞରେ ପ୍ରେମ ନାଇଁନ, ସେ ଯଜ୍ଞ କିଛି ମୂଲ୍ୟ ନାଇଁନ। ଆସ ଗୋ ବିପ୍ର ନାରୀଗଣ, ନମଇ ତୁମ୍ଭର ଚରଣ। ବସ ଏ ବୃକ୍ଷ ମୂଳେ ଯାଇ, ମୋତେ ଅଇଲ ଅନ୍ନ ଦେଇ। ଆଜ ପବିତ୍ର ମୋର ଦେହି, ହୋଇବ ଯଜ୍ଞ ଅନ୍ନ ଖାଇ। ତ ଭଗବାନ କୃଷ୍ଣ କହେଲେ, ଭୁଖା ଦୁଖା ମାନଙ୍କୁ ଦେବାର୍ ଲାଗି ତୁମେ ଯେନ୍ ଘରୁ ଗୋଡ଼ କାଢ଼ିକରି ପଲେଇ ଆଇଲ, ତୁମର ସ୍ୱାମୀଙ୍କର ଆଜ୍ଞାକେ ଅବଜ୍ଞା କରି ପଲେଇ ଆଇଲ, ଇଟା ସବୁଥିରୁ ବଡ଼ ଯଜ୍ଞ ଆଏ। ତୁମେ ଯେନ୍ ତ୍ୟାଗ କରିଛ, ସଂସାରକେ ତ୍ୟାଗ କରିଦେଲ ଭଲ୍ କାମ କରବାର୍ ଲାଗି, ନିଜର ସମାଜକେ, ନିଜର ଜାତିକେ ବି ତ୍ୟାଗ କଲ, ନିଜର ସ୍ୱାମୀକେ ବି ତ୍ୟାଗ କଲ, ଯେନ୍ ତ୍ୟାଗ କଲ, ଇଟା ବଡ଼ ଯଜ୍ଞ କଲ। ତୁମର ନାଁ ଚିର ଅମର ହେଇକି ରହିଯିବା। ତୁମର ପାଦର ଧୂଲି ବି ଯେନ୍ ମାନେ ମାଖବେ, ସେମାନେ ମୋକ୍ଷ ପାଇଯିବେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ବସଇ ବୃକ୍ଷ ମୂଳେ ଯାଇ ମତେ ଅଇଲ ଅନ୍ନ ଦେଇ, ତୁମ୍ଭର ପାଦ ରେଣୁ ଶିରେ ଘେନି ସଂସାରୁ ପ୍ରାଣୀ ତରେ। ତୁମର ପାଦର ଧୂଲି ମାଖିର୍ ସଂସାର ଲୋକମାନେ ତରିଯିବେ। ଆଜି ତୁମେ ଯେନ୍ ତ୍ୟାଗ କଲ, ଇଟା ହଉଛେ ବଡ଼ ଯଜ୍ଞ। ତ୍ୟାଗ ଯଜ୍ଞର ଅନ୍ନ ଖାଇକରି ମୋର ଦିହି ବି ପବିତ୍ର ହେଇଗଲା। ତାପରେ ସବୁ ପିଲାମାନେ ଆରାମରେ ପେଟ ଭର ଖାଇଲେ। ତ ଭଗବାନ କୃଷ୍ଣ କହିଲେ, ମା ମାନେ, ଏବେ ତୁମେ ଫିରି ଯାଅ ଘରକେ। ଖାଇସାରିଲା ପରେ ଏବେ ଫିରି ଯାଅ। ତ ମା ମାନେ କହିଲେ, କୃଷ୍ଣ, ତୁମେ ତ ଜାନଲ, ଆମର୍ ସ୍ୱାମୀ ମାନେ ଆମକୁ ଆର୍ ଘରକେ ନାଇଁ ଢୁକାନ୍, ଆମେ ଅଞ୍ଜତିଆ ହେଲୁ। ଇ ଜଙ୍ଗଲେ ଭଗବାନଙ୍କର ନାମ ଧରି ଧୁରା କରି ଭଜନ କୀର୍ତ୍ତନ କରି ମରି ପଛେ ଯିମୁ, ଆର୍ ଘରକେ ନାଇଁ ଯାଉଁ। ଆର୍ ଘରକେ ତ ନାଇଁ ପୁରାନ୍, ଆମେ ଜାନଲା କଥା। ଆମକୁ ରୋକଠୋକ ମନା କରି ନେଇଛନ୍। ତ ଭଗବାନ କୃଷ୍ଣ ହସଲେ, କହିଲେ, ଟିକେ ଆଖି ବନ୍ଦ କର। ଯେତେବେଳେ ସବୁ ମା ମାନେ ଆଖି ବନ୍ଦ କରିଦେଲେ, ଆତ୍ମା ହୋଇଲା ମୋହଗ୍ରସ୍ତ, ପଞ୍ଚ ପରାଣ କଣ୍ଠାଗ୍ରତ। ଚକ୍ଷୁ ବୁଜିଲେ ଭାବ ଭରେ, କୃଷ୍ଣଙ୍କୁ ଦେଖିଲେ ନିର୍ଭରେ। ହୃଦରେ ଦେଖି ନାରାୟଣ, ନିବିଡ଼େ କଲେ ଆଲିଙ୍ଗନ। ତାପ ଛାଡ଼ିଲେ ବିପ୍ର ନାରୀ, ଜନ୍ମ ମରଣ ଆଦି ତରି। ଯେହ୍ନେ ଜ୍ଞାନୀଙ୍କ ଖେଦ ପାଇ, ବିଷୟ ଖେଦ ନ ଲାଗଇ। ବୃନ୍ଦାବନ ବିହାରୀ ଲାଲ କି। ଯେତେବେଳେ ସବୁ ବ୍ରାହ୍ମଣୀ ମା ମାନେ ଆଖି ବନ୍ଦ କରିଦେଲେ, ଦେଖିଲେ ସବୁ ଛୁଆ ମାନେ ଗୁଟେ ଗୁଟେ ଭଗବାନ ହେଇଯାଇଛନ୍ ଏକା। କୃଷ୍ଣଙ୍କୁ ଦେଖିଲେ ନିର୍ଭରେ ସବୁ ଛୁଆ ମାନେ ଭଗବାନ, ଭଗବାନଙ୍କୁ ଖାଇବାର ଦେଲେ, ତାକୁ ମହା ଖୁସ ଲାଗଲା ଏକା। କେତେ ଖୁସ ଲାଗବା। ତାପରେ ନିଜର ହୃଦୟରେ ଯେତେବେଳେ ଦେଖିଲେ ସ୍ୱୟଂ ଭଗବାନ ବିଷ୍ଣୁଙ୍କର ଚତୁର୍ଦ୍ଧା ମୂର୍ତ୍ତି ଦର୍ଶନ କଲେ, ବୋଲେ ବୃନ୍ଦାବନ ବିହାରୀ ଲାଲ କି। ଦର୍ଶନ କରି ପକାଲେ ଯେତେବେଳେ, ତାଙ୍କର ଜ୍ଞାନ ଉଦୟ ହେଇଗଲା, ବିନା ପଢ଼ିକରି ଜ୍ଞାନୀ ହେଇଗଲେ। ଶାସ୍ତ୍ର କହେସନ୍ ନାଇଁ, ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ, ଯତ୍ କୃପା ତମହଂ ବନ୍ଦେ ପରମାନନ୍ଦ ମାଧବ। ମୂକ ମଧ୍ୟ ବାଚାଳତା ପ୍ରାପ୍ତି କରି ପାରସି, ପଙ୍ଗୁ ମଧ୍ୟ ଗିରି ଲଙ୍ଘନ କରି ପାରସି, ଯେତେବେଳେ ଭଗବାନଙ୍କର କୃପା ଲାଭ ହେଇଯାଏସି। ତ ବ୍ରାହ୍ମଣୀ ମାଙ୍କର ହୃଦୟ ଯେତେବେଳେ ଭଗବାନ ବିଦ୍ୟମାନ ହେଇଗଲେ, ଚତୁର୍ଦ୍ଧା ମୂର୍ତ୍ତି ଦର୍ଶନ କଲେ ସବୁ ବ୍ରାହ୍ମଣୀ ମା ମାନେ, ତାଙ୍କର ଜ୍ଞାନ ଉଦୟ ହେଇଗଲା। ଜନ୍ମ ଜନ୍ମର ବିଷୟ ବାସନା ଏକେ ଘାଏକେ ନଷ୍ଟ ହେଇଗଲା। ଯେନ୍ତା ଲାଇଟ୍ ଆସିଗଲେ ଅନ୍ଧକାର ଦୂରୀଭୂତ ହେଇଯାଏସି, ତାଙ୍କର ଅଜ୍ଞାନତା ବିଷୟ ବାସନା ଏକେ ଘାଏକେ ନଷ୍ଟ ହେଇଗଲା। ତାଙ୍କର ମୁହଁ ତମ ତମ ହେଇଗଲା। ତାପରେ ଚିନ୍ତା କଲେ, ଚାଲ ଆମର ସ୍ୱାମୀମାନଙ୍କୁ ତର୍କ କର୍ମା, କେନ୍ କେନ୍ ପୁରାଣ ଶାସ୍ତ୍ରରେ ଭେଦଭାବ ଅଛେ, ତାକୁ ବାହାର କର ବଲମା। ଜାତ ପାତ କେନ୍ କେନ୍ ଠାନେ ଅଛେ, ବାହାର କର ବଲମା। ଏଟା ମୁନୁଷର ତିଆରି କଲାଟା, ଭଗବାନ ତିଆରି କଲାଟା ନୁହେଁ। ଯେତେବେଳେ ତାଙ୍କର ଜ୍ଞାନରେ ସେମାନେ ପ୍ଲାବିତ ହେଇଗଲେ ସବୁ ବ୍ରାହ୍ମଣୀ ମା ମାନେ, ତାଙ୍କର ମନ ମସ୍ତିଷ୍କ ଯେତେବେଳେ ସୁଦୃଢ଼ ହେଇଗଲା, ତାପରେ ସମସ୍ତେ ଦମ ଧରିକରି ବ୍ରହ୍ମ ତେଜରେ ବ୍ରହ୍ମକୁ ଦର୍ଶନ କଲେ, ତେଜରେ ପଲେଇ ଆସିଲେ। ଆସିକରି ଦେଖିଲେ ତାଙ୍କର ସ୍ୱାମୀମାନେ, ତାଙ୍କର ଚେହେରା ଦେଖିକି, ନାଇଁ, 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 ଆମେ ଗଲତ ଥିଲୁ, ତୁମେ ସହି ଅଛ, ଚାଲ ଘରକେ ଢୁକ ବୋଲି ଢୁକେଇ ଦେଲେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ତ ମା ମାନେ ଯଦି ଜାତ ପାତକେ ଧରିଥିତେ ତ ଭଗବାନକେ ଦର୍ଶନ କରିଥିତେ? କେଭେ ନାଇଁ କରିଥିତେ ଏକା। କାଁ କରି ଭଗବାନ ସମସ୍ତଙ୍କର ଭିତରେ ବିଦ୍ୟମାନ ହେଇକରି ଅଛନ୍। ସେଥିର୍ଲାଗି ଜାତି ପାତି ଭେଦଭାବ ଇଟା ହଉଛି ମଣିଷକୃତ। ଭଗବାନ କେଭେ ନାଇଁ କରି। ଭଗବାନ ତ କହୁଛନ୍, ସର୍ବସମାନ ଦେଖ ଚିତ୍ତେ, सबको समान दृष्टि देखो, କାହାକେ ଘୃଣା ନାଇଁ କର। मानव मात्र एक समान, नर और नारी एक समान, जाति वंश सब एक समान। परम पिता की सब संतान, ସମସ୍ତେ ଭଗବାନଙ୍କର ସନ୍ତାନ। इंसान से नफरत करते हो, इंसान से नफरत करते हो, भगवान को तुम क्या पाओगे, भगवान को तुम क्या पाओगे? इंसान को तुम अपना ना सके, इंसान को तुम अपना ना सके, भगवान को क्या अपनाओगे, भगवान को तुम क्या पाओगे? इंसान प्रभु का बंदा है, नफरत ही नरक का फंदा है। इंसान प्रभु का बंदा है, नफरत ही नरक का फंदा है। इंसान को धोखा दे करके, इंसान को धोखा दे करके, भगवान को क्या अपनाओगे, भगवान को तुम क्या पाओगे? इंसान से नफरत करते हो, इंसान से नफरत करते हो, भगवान को तुम क्या पाओगे, भगवान को तुम क्या पाओगे? बोले वृंदावन बिहारी लाल की। ଇଏ ହଉଛେ ସମାଜର ବିକୃତି, ଭେଦଭାବ, ଉଞ୍ଚ ନୀଚ, ବାଛ ବିଚାର। ଏଟା ଜବ ତକ୍ ଆମର ମନ ମସ୍ତିଷ୍କରେ ବସିଥିବା, ତବ ତକ୍ ସମାଜରେ କେଭେ ଉନ୍ନତି ସୁଧାର ହେଇ ନାଇଁ ପାରେ। ଶାସ୍ତ୍ର ବି କହୁଛନ୍, ଭାଗବତ ବି କହୁଛନ୍, ବେଦ ବି କହୁଛନ୍, ବେଦାନ୍ତ ବି କହୁଛନ୍, ସମସ୍ତେ ଭଗବାନଙ୍କର ସନ୍ତାନ, ଭଗବାନ ଘଟ ଘଟ ବ୍ୟାପୀ। ଈଶାବାସ୍ୟ ଉପନିଷଦ ପ୍ରମାଣ କରି କହେସନ୍, ଈଶିତା ସର୍ବଭୂତାନାଂ ସର୍ବଭୂତମୟଶ୍ଚ ଯଃ, ଈଶାବାସ୍ୟଂ ସର୍ବମିଦଂ ଈଶ୍ୱର ତଂ ନମାମ୍ୟହମ୍। ଭଗବାନ ସମସ୍ତଙ୍କର ଭିତରେ ବିଦ୍ୟମାନ ହେଇକରି ଅଛନ୍। ସମସ୍ତଙ୍କୁ ସମାନ ଦୃଷ୍ଟିରେ ଦେଖ, କାହାକେ ଘୃଣା ନାଇଁ କର। ଘୃଣା ହଉଛେ ନର୍କର ପଥ, ପ୍ରେମ ହଉଛେ ସ୍ୱର୍ଗର ଦ୍ୱାର। ଗୋପୀମାନେ ପ୍ରେମ କରିକରି ଭଗବାନକେ ପାଇଥିଲେ। ରାମାୟଣ ଗୋଟେ ସୁନ୍ଦର ଦୃଷ୍ଟାନ୍ତ ଦଉଛେ ଆପଣମାନଙ୍କୁ। ରାବଣର ଅତ୍ୟାଚାର ସହି ନାଇଁ ପାରିକରି ଦେବତାମାନେ ମହୋଦଧି କୂଳରେ ଭଗବାନଙ୍କର ଆରାଧନା କଲେ। ଅନେକ ସ୍ତୁତି, ଜପ, ନିଷ୍ଠା, କାଷ୍ଠା କଲା ପରେ ଯେତେବେଳେ ଭଗବାନଙ୍କର କିଛି ସନ୍ଦେଶ ନାଇଁ ମିଳିଲା, ଦେବରାଜ ଇନ୍ଦ୍ର କ୍ଷୁବ୍ଧ ହେଇକରି କହିଲେ, ଏତେ ପୂଜା ପାଠ କଲୁ, କେନ୍ତା ଭଗବାନଙ୍କର ଦର୍ଶନ ନାଇଁ ମିଳିଲା? ସେଠାନେ ଭଗବାନ ରୁଦ୍ର ଥିଲେ, କହିଲେ, ହେ ଇନ୍ଦ୍ର, ତୁମେ କାଁ କରି କ୍ଷୁବ୍ଧ ହେଇଗଲ? ଇନ୍ଦ୍ର କହିଲେ, ମୁଇଁ ଏତ୍କି ପୂଜା ପାଠ କଲୁ, ଆମେ ସବୁ ଦେବତା ଏତ୍କି ସ୍ତୁତି କଲୁ, କେନ୍ତା ଭଗବାନଙ୍କର କିଛି ସନ୍ଦେଶ ନାଇଁ ମିଲଲା? ଭଗବାନ କେନ୍ ଠାନେ ଥିସନ୍? ତ ଭଗବାନ ରୁଦ୍ର କହିଲେ, ମୁଇଁ ମୋର ଅଳ୍ପ ବୁଦ୍ଧିରେ ଜାଣିଛେଁ, ଈଶ୍ୱର ବ୍ୟାପକ ସର୍ବତ୍ର ସମାନା। ଜୟ ଜୟ प्रेम ते प्रगट हुई मैं जाना। जय जय। ईश्वर व्यापक सर्वत्र समाना। प्रेम ते प्रगट हुई मैं जाना। वृंदावन बिहारी लाल की। ଭଗବାନ ଶଙ୍କର କହିଲେ, ହେ ଦେବତାମାନେ, ଈଶ୍ୱର ବ୍ୟାପକ ସର୍ବତ୍ର ସମାନା। ଭଗବାନ ସର୍ବତ୍ର ସମାନ ଭାବରେ ପରିପୂର୍ଣ୍ଣ ଅବସ୍ଥାରେ ଅଛନ୍, ବ୍ୟାପୀ କରି ଅଛନ୍, ସବୁ ଜାଗାରେ ଅଛନ୍, ସର୍ବତ୍ର ବିଦ୍ୟମାନ ହେଇକରି ଅଛନ୍। ତ ଇନ୍ଦ୍ର କହିଲେ, କେନ୍ତା ଶୁନେ ଆମକର କଥା ନାଇଁ ଶୁନଲେ? ତ ଭଗବାନ ରୁଦ୍ର ସୂତ୍ର ଦେଲେ, प्रेम ते प्रकट होई मैं जाना। ଭଗବାନ ପ୍ରେମ ଦ୍ୱାରା ପ୍ରକଟ ହେସନ୍, ଏଟା ମୁଇଁ ଜାନିଛେଁ। ତମେ ଭଗବାନକେ ପ୍ରେମ କର। ତ ଭଗବାନକେ ଆମେ କେନ୍ତେ ପ୍ରେମ କରମୁ? କାଣା ଗୁଟେ ମନୁଷଟେ ଥୁଡ଼ି ଆଏ। ତ ଭଗବାନ ରୁଦ୍ର କହିଲେ, ବ୍ରହ୍ମ ହିଁ ବ୍ରହ୍ମାଣ୍ଡ। ପାଏନ୍‌କେ ଯଦି ଆମେ ଫ୍ରିଜରେ ରଖିଦେମା, କାଣା ହେଇଯିବା? ବରଫ। ବରଫକେ ଯଦି ଆମେ ନିଆଁରେ ରଖମା, କାଣା ହେବା? ପାଏନ୍। ଦୁଇଟା ଅଲଗ ଅଲଗ ଦେଖାଯାଉଥିଲେ ବି ଗୁଟେ ଜିନିଷ ଆଏ। ଅଲଗ ଅଲଗ ପରିସ୍ଥିତିରେ ଅଲଗ ଅଲଗ ହେଇଯାଏସି। ସେ ପାଏନ୍‌କେ ଯଦି ଫ୍ରିଜରେ ରଖମା, ବରଫ ଢେରେ ହେଇଯିବା, ଆର୍ ସେ ବରଫ ଯଦି ନିଆଁରେ ରଖମା, ପାଏନ୍ ଖୁରେ ହେଇଯିବା। ଠିକ୍ ସେନ୍ତା ବ୍ରହ୍ମକେ ବିସ୍ତାର କରିଦେଲେ ବ୍ରହ୍ମାଣ୍ଡ ହେଇଯାଏସି, ଆର୍ ବ୍ରହ୍ମାଣ୍ଡକେ ସିମଟେଇ ଦେଲେ କାଣା ହେଇଯିବା? ବ୍ରହ୍ମ ହେଇଯିବା। ତତ୍ତ୍ୱତଃ ବ୍ରହ୍ମ ଏବଂ ବ୍ରହ୍ମାଣ୍ଡ ଅଲଗ ଅଲଗ ନୁହେଁ, ଗୁଟେ ହିଁ ଆଏ। ବ୍ରହ୍ମକେ ଯଦି ପ୍ରେମ କରବ ତ ବ୍ରହ୍ମାଣ୍ଡକେ ପ୍ରେମ କର। ବ୍ରହ୍ମାଣ୍ଡକେ ଯଦି ପ୍ରେମ କର ତ ବ୍ରହ୍ମାଣ୍ଡ ସଚରାଚର ଜୀବଜନ୍ତୁମାନଙ୍କୁ ପ୍ରେମ କର। କାହାକେ ଘୃଣା ନାଇଁ କର, କାହାକେ ହତ୍ୟା ନାଇଁ କର, କାହାକେ ହିଂସା ନାଇଁ କର, ସମସ୍ତଙ୍କୁ ପ୍ରେମ କର, ଭଗବାନ ମିଳିଯିବେ। ଡେରି ନାଇଁ ଲାଗେ। ଯଦି କାହାକେ ଗୁଟେକେ ଯଦି ଆମେ ହତ୍ୟା କର୍ମା, ହିଂସା କର୍ମା, ତ ଭଗବାନଙ୍କ ଠାନୁ ଆମେ ଦୁରିଆ ରହେମା। ଇ ସାରା ସଂସାର ଭଗବାନଙ୍କର ସୃଷ୍ଟି। ମାନବ ମାତ୍ର କର୍ତ୍ତବ୍ୟ ହେଉଛି ଆମେ ସାରା ସୃଷ୍ଟିକେ ଉପଯୁକ୍ତ ଭାବରେ ଭଗବାନଙ୍କ ନିୟମ ଅନୁଶାସନ ପାଳନ କରି ଚଲମା, ଈଶ୍ୱରୀୟ ଅନୁଶାସନ ପାଳନ ପୂର୍ବକ ଚଲମା। ଆର୍ ଇ ବିକୃତି ଜବ ତକ୍ ଦୂର କରି ନାଇଁ ପାରମା, ତବ ତକ୍ ସମାଜର ସଦ୍ଗତି ନାଇଁ ହୁଏ, ଉଦ୍ଧାର ନାଇଁ ହୁଏ। ସେଥିଲାଗି ଶାସ୍ତ୍ର ବି କହିଲେ, ମାନବ ମାତ୍ର ଏକ ସମାନ, ନର ଅର ନାରୀ ଏକ ସମାନ, ଜାତି ବଂଶ ସବ ଏକ ସମାନ। ତାର ପରବର୍ତ୍ତୀ ବିକୃତି କାଣେ? ସମାଜରେ ଆଉ ପରବର୍ତ୍ତୀ ବିକୃତି କାଣେ? ବଲି ପ୍ରଥା ଗୁଟେ ଅଛେ। ବଲି ପ୍ରଥା ଭଗବାନ କୃଷ୍ଣ ଭାଗବତରେ କହିଲେ, ଏକାଦଶ ସ୍କନ୍ଧରେ, ଇନ୍ଦ୍ରିୟ ଲାଳସେ ଭୂତ ପ୍ରେତ ପୂଜା କରି, ଦେବତା ଖାଆନ୍ତି ବୋଲି ପଶୁ ହତ୍ୟା କରି। ଇନ୍ଦ୍ରିୟ ଲାଳସେ ଭୂତ ପ୍ରେତ ପୂଜା କରି, ଦେବତା ଖାଆନ୍ତି ବୋଲି ପଶୁ ହତ୍ୟା କରି। ଖାଇଲେ ପଶୁ ମାଂସ ପୁଣ୍ୟ ହୁଅଇ ନାଶ। ଖାଇଲେ ପଶୁ ମାଂସ ପୁଣ୍ୟ ହୁଅଇ ନାଶ। ଅକାରଣରେ ଦୁର୍ଦ୍ଦଶା ଆସେ ଦଳ ଦଳ ମନ। କଳ୍ପିତ ପିତୃଯଜ୍ଞ ଛଳେ। ପଶୁଙ୍କୁ ବଧ କରେ ବଳେ। ପୂଜଇ ଭୂତ ପ୍ରେତ ଗଣେ। ଆତ୍ମାର ହିଂସା ସେ ନ ମଣେ। ଜୀବ ମାରଣେ କର୍ମ କରେ। ନରକେ ପଡ଼େ ଅନ୍ତକାଳେ। ଭଗବାନ କୃଷ୍ଣ କହିଲେ, ଯେନ୍ମାନେ ପିତୃପୁରୁଷଙ୍କୁ ସନ୍ତୁଷ୍ଟ କରବାର ଭାବନା ନେଇକରି କିମ୍ବା ଦେବାଦେବୀଙ୍କୁ ଭାବନା କରବାର ନେଇକରି ଛେଲ୍ କୁକୁଡ଼ା ଦେସନ୍, ସେମାନେ ଦେବତାକେ ପୂଜା ନାଇଁ କରନ୍। କାହାକେ ପୂଜା କରସନ୍? ଭୂତ ପେତନ୍ ମାନଙ୍କୁ ପୂଜା କରସନ୍। ପୂଜଇ ଭୂତ ପ୍ରେତ ଗଣେ। ଭୂତ ପେତନ୍ ମାନଙ୍କର କାଏଁ ବୁଆ ଯାଉଛେ? ଆତ୍ମାର ହିଂସା ହେଲା କି କପଟ ହେଲା, ସେମାନେ ତ ପେତନ୍ ହେଇକରି ଅଛନ୍ ଆର୍ ହେଇକରି ହେବେ ହିଁ ହେ ଭାଇ। ଆତ୍ମାର ହିଂସା ସେ ନ ମଣେ। ତ ଯେନ୍ମାନେ ସେ ଭୂତ ପେତନ୍ ମାନଙ୍କୁ ସନ୍ତୁଷ୍ଟ କରସନ୍, ମରିଗଲା ପରେ ନରକେ ଯାସନ୍। ମୁଇଁ ନାଇଁ କର, ଭାଗବତ କହୁଛେ ଏକା। ନରକେ ପଡ଼େ ଅନ୍ତକାଳେ। ତ ଭଗବାନ କୃଷ୍ଣ ପୁଣି କହିଲେ, ପିଣ୍ଡ ପରାୟଣ ତୃଷ୍ଣା ମାତେ, ପଶୁ ହିଂସା ଶାସ୍ତ୍ରେ, କେବଳ ବିଷ୍ଣୁ ଦ୍ରୋହ କରେ, ନରକେ ପଡ଼େ ଅନ୍ତକାଳେ। ପିଣ୍ଡ ପରାୟଣ ତୃଷ୍ଣା ମାତ୍ରେ, ପଶୁ ହିଂସା ଶାସ୍ତ୍ରେ, କେବଳ ବିଷ୍ଣୁ ଦ୍ରୋହ କରେ, ନରକେ ପଡ଼େ ଅନ୍ତକାଳେ। ନିଜର ଲାଲସାକେ ଦୂର ନାଇଁ ଛାଡ଼ି ପାରି, ଲାଲସାକେ ଲୁକେଇ କରି କାଣା କହୁଛେ ନାଇଁ, ଦେବାଦେବୀକେ, ସମଲେଇ ମାକେ, ଚନ୍ଦ୍ରସେନୀକେ ଛେଲ୍ ପଟେ ଦେଲେ ମୋର୍ ବଧିଆ କରିଛେଁ, ହେଟା ପୁରା ହେବା। ଦେହକେ ଦେଖେଇ ଦେହରି ଖାଏ। ଦେହକେ ଦେଖେଇ ଦେହରି ଖାଏ। ବାସ୍ତବରେ କେନ୍ସି ଦେବାଦେବୀ କାହାରିର୍ ରକତ ନାଇଁ ପିଅନ୍ କି ମାଂସ ନାଇଁ ଖାନ୍। ଗୁଟେ ଉଦାହରଣ ଦେମି। ସମ୍ବଲପୁରର୍ ଲୋକ୍ ଗୁଟେ ସପନଟେ ଦେଖଲା ଯେ ପଞ୍ଚଧାର ଗାଁରେ ନୂଆ ଭୁଆସନଟେ ଖଟି ଆସିଛେ। ଯା, ପଞ୍ଚଧାର ଗାଁକେ ଯା, ନୂଆ ଭୁଆସନଟେ ଖଟି ଆସିଛେ। ତାର୍ ପରୁହାଁ ପୁଅଟେ ବି ହେଇଛେ। ସେ ଯାହା, ତାର୍ ନାଁ ଥି ଟଙ୍କା, ପଇସା, ସୁନା, ରୂପା, ଜମି, ବାଡ଼ି ଲେଖିଦେବୁ। ଆର୍ ଗୁଟେ କାମ କରବୁ, ସେ ଯେନ୍ ସ୍ତନ୍ୟପାନ କରୁଥିବା, ତାର୍ ପରୁହାଁ ପୁଅକେ ପିଉଥିବା, ତାର୍ ସାମନାରେ କାଟବୁ ସେ ତାର୍ ଟଣ୍ଟି, ଆର୍ ସେ ମାକେ ଯଦି ପିଇବାର୍କେ ଦେବୁ ତ ତୋର୍ ମନୋକାମନା ପୁରା ହେବା। ତ ସମ୍ବଲପୁରର ଲୋକଟା ଗଲା, ସ୍ୱପ୍ନାଦେଶ ପାଇଗଲା, ଖାଲି ପାଦେ ସିଧା ହେଲା ପଞ୍ଚଧାର ଗାଁକେ। ଖାଲି ପାଦେ ପଞ୍ଚଧାର ଗାଁକେ ପଲେଇ ଆଏଲା, ନିର୍ଦ୍ଧାରିତ ସେ ବହୁ ପାଖେ ପଲେଇଗଲା, ତାହାକେ ଢୋ କରି ମୁଡ଼ିଆ ମାରଲା, ତୁଇ ଦେବୀ, ତୁଇ ମାନବୀ ନୁହେଁ, ତୁଇ ଦେବୀ ଆଉ। ମତେ ପରେ ସ୍ୱପ୍ନାଦେଶ ହେଇଛେ, ମା ମତେ ପଠେଇଛନ୍, ମୁଇଁ ତତେ ଦେବାର୍ ଲାଗି ଆଇଛେଁ। ଭୁଆସେନ କହେଲା, କାଣା ଦେବ ମତେ? ତୋର୍ ନାଁ ଥି କରୋଡ଼ ଟଙ୍କା ଜମା କରିନେମି। ବୋଇଲେ ଭୁଆସେନ କହେଲା, ମୋର୍ନୁ କାଣା ଚାହୁଁଛ? ନାଇଁ, ତୋର୍ନୁ କିଛି ନାଇଁ ଚାହେଁବାର, ମାତ୍ର ସାମାନ୍ୟ ଜିନିଷଟେ ଚାହୁଁଛେଁ, ପରେ ଦେବାର୍ ଲାଗି ତତେ ଆଇଛେଁ। ଆର୍ କାଣା ଦେବ? ଜମି ବାଡ଼ି ତତେ ଦେମି, ତୋର୍ ନାଁ ଥି ଲେଖିନେମି। ଭୁଆସେନ କହେଲା, ଆଖିର୍ ଚାହୁଁଛ କାଣା ମୋର୍ ଠାନୁ? କିଛି ନାଇଁ ଚାହେଁବା, ଛୋଟିଆ ଜିନିଷଟେ ଚାହୁଁଛେଁ, ତୁଇ ଦେଇପାରବୁ ପରେ। ତତେ ଫେର୍ ଦେମି ପରେ। କାଣା ଦେବ? ଦାମିକା ଶାଢ଼ୀ ଆନିଛେଁ ନେ, ସୁନା ଅଳଙ୍କାର ନେ, ଆରାମରେ ସୁଖେ ରହ। ତତେ ଦେବାର୍ ଲାଗି ପରେ ମତେ ମା ପଠେଇଛନ୍, ଦେମି ତତେ। ତ ଭୁଆସେନ କହେଲା, ଚାହୁଁଛ, କେନ୍ ଜିନିଷଟା ଚାହୁଁଛ ମତେ କହ। ନାଇଁ, ଇ ଯେନ୍ ଛୁଆକେ ତୁଇ ସ୍ତନ୍ୟପାନ କରୁଛୁ, ଇ ଛୁଆର ଟଣ୍ଟି କାଟମି ଆର୍ ତାର୍ ରକତ ତତେ ପିଇବାର୍ ଲାଗି ଦେମି ଯେ ମୋର୍ ମନୋକାମନା ପୁରା ହେବା। ତ କେନ୍ କେନ୍ ମା ମାନେ ହଁ ବୋଲବ, ହାତ୍ ଟାକ ତ ଗୁଟେ ହେ। ମନୁଷ୍ ହେଇକରି ନିଜର୍ ଜନମ୍ କଲା ଛୁଆ ଟଣ୍ଟି କଟା ରକତ ପିଇଲାନ। ଯଦି ମନୁଷ୍ ହେଇକରି ତାର୍ ଜନମ୍ କଲା ଛୁଆ ଟଣ୍ଟି କଟା ରକତ ନାଇଁ ପିଇବାର୍, ଯାହାକେ ଆମେ ଜଗତର୍ ମା ବୋଲି କହୁଛୁ, ଚନ୍ଦ୍ରାସନୀ ବୋଲି କହୁଛୁ, ସମଲେଶ୍ୱରୀ ବୋଲି କହୁଛୁ, ଆର୍ କାଏଁ କାଏଁ ଦେବୀ ତେତେଲ୍ ତଲେନ୍, ଅଏଲା ତଲେ, କାଏଁ କାଏଁ ତଲେନ୍ ବୋଲି ପୂଜା କରୁଛୁ ଘରେ ଘରେ ପୁରେ ପୁରେ କି କେନ୍ କେନ୍ ଗାଁ ତରାଥି, ଯାହାକେ ମାଉଲି ବୋଲି କହୁଛୁ, ଆର୍ କେନ୍ କେନ୍ ତରା ଠୁଟା ରଖିଛୁ ନା ତେତେଲ୍ ତଲେନ୍, କାଏଁ କାଏଁ ତଲେନ୍ ମାନେ। ଯାହାକେ ଜଗତର୍ ମା ବୋଲି କହୁଛୁ, ସେ ଜଗତର୍ ମା କାଣା ତାର୍ ଜନମ୍ କଲା ଛୁଆ, ଯେନ୍ ଛେଲେ କି ଖାଇଲେ ଆଞ୍ଚବାର୍ ନାଇଁ, ଗାଧଲେ, ଝାଡ଼ା ଗଲେ ପାଏନ୍ ନାଇଁ ଛିଁବାର୍, ବ୍ରସ୍ ନାଇଁ, କଲଗେଟ୍ ନାଇଁ, କାଠି ନାଇଁ, ପତର୍ ନାଇଁ, ଆ ବଲେ ଆଉଛେ, ଯା ବଲେ ଆଉଛେ, ସେ ଜନମ୍ କଲା ନିରୀହ ଛୁଆର୍ ଛେଲ୍ ରକତ୍ ଖାଏବା ସେ ମା ବିଶ୍ୱାସ ଲାଗୁଛେ? ଯିଏ ସ୍ନେହମୟୀ ଜଗତ ମାତା, ଯିଏ ସ୍ନେହମୟୀ କେନ୍ସି ମା ନିଜର ଜନମ କଲା ଛୁଆକେ ନାଇଁ ଖାଏବାର୍ କେ। ମନୁଷ୍ ନିଜର ଲାଲସାକେ ନେଇକରି ହିଁ ଖାଲି ବଦିଆ କରସି ଏକା। ପିଣ୍ଡ ପରାଣ ତୃଷ୍ଣା ମାତ୍ରେ ପଶୁ ହିଂସା ଶାସ୍ତ୍ରେ, କେବଳ ବିଷ୍ଣୁ ଦ୍ରୋହ କରେ ନରକେ ପଡ଼େ ଅନ୍ତକାଳେ। ଆଜକାଲି କେନ୍ତା ବଲି ଦଉଛନ୍, ଜଣେ ବଧିଆ କରିଦେଲା। ଗାଁର୍ କେନ୍ ମାଉଲିକେ ବଧିଆ କଲା, "ମା ଗୋ, ମୋର୍ ମନୋକାମନା ପୂରା କଲେ ତତେ ଛେଲ୍ ପଟେ ଦେମି ଗୋ ମା" ବୋଲି ବଧିଆ କରିଦେଲା। ତ କାଣା କଲା ସେ ମାଉଲି, ହେଁ? ଚୈତ୍ ପୁନି ଦିନ ଛେଲ୍ ପଟି ଆନଲା, ନୂଆ ଧୁତିଟେ ପିନ୍ଧଲା, ନୂଆ ଗାମଛାଟେ ଖନ୍ଧରେ ହେଲା, ଛେଲ୍ଟା ଲମେଇ ଲମେଇ ଗଲା ପୂଜାରୀକେ, ଦେହେରୀକେ। "ଭାଇ, ମୁଇଁ ବଧିଆ କରିଥିଲି, ଚାଲ ଦେମା ପଟେ ମାଉଲି ମାକେ।" କେନ୍ ଖେତେ ଗୁଟେ ପଥରଟାକେ ରଖିଥିବେ ମାଉଲି ବୋଲି ଭାବନା କରୁଥିସନ୍ କିନି। କେନ୍ ଗଛ ତଲିଆନଟେ ହେଇଥିବେ, ତେତେଲ୍ ତଲିଆନ କି ଆର୍ କାଁ କାଁ ତଲିଆନ ମାନେ ରଖୁଛନ୍ ନା। ପୂଜାପୂଜି କଲେ, ଛେଲ୍ କାଟଲେ, ବଲି ଦେଲେ। ଲୋକଟା କହେଲା, "ମା ଗୋ, ମାଉଲି, ତତେ ବଧିଆ କରିଥିଲି ମା, ଛେଲ୍ ପଟେ ଦେମି ବୋଲିକରି, ଦେଖ ମା, ଛେଲ୍ ପଟେ ଦେଲି, ତାର ପ୍ରମାଣ କାଣା ଅଛି?" ଛେଲ୍କେ କାଟି ତ ଦେଲା। ଛେଲ୍ର ଲେଞ୍ଜ କାଟିଦେଲା, ଦୁଇ ଚାରଟା ଲେଣି ଲଟକିଥିଲା ସେ ଲେଞ୍ଜେ। ଆର୍ ସେ ଦେବୀର୍ ସାମନାରେ ସେ ଗଛେ ଝୁଲେଇ ଦେଲା, ମାନେ ବଲି ଦେଲା କିନି। ତ କହେଲା, "ମା ଗୋ, ତତେ ବଧିଆ କରିଥିଲି ମା, ଛେଲ୍ ପଟେ ଦେଲି ଦେଖ।" ମୁଡ଼ି ନେଲା ଦେହେରୀ, ମୁଇଁ ନେଲି ଗଁଡ଼ି, ତୁଇ ଖା ଛେଲ୍ ଲେଣି। ଆଜକାଲି ମନୁଷ୍ ଦେବତାକେ ଛେଲ୍ ଲେଣି ଦଉଛେ, ଆର୍ ନିଜେ ଖାଉଛେ ଗଁଡ଼ି, ଆର୍ ଦେହେରୀକେ ଦଉଛେ ମୁଡ଼ି। ଇଟା ବଲି ଆଏ। ବେଲଖଣି ବୋଲି ଗୁଟେ ଜାଗାଟେ ଅଛେ ବଲାଙ୍ଗୀର ଜିଲ୍ଲାର, ସେନୁ ଦୁଇଟା ନଦୀର ମଝିରେ ଅଷ୍ଟଶମ୍ଭୁ ଅଛନ୍, କନ୍ଧମାନଙ୍କର ଜାଗା ଆଏ। ଆମେ ଯାଇଥିଲୁ ଗାୟତ୍ରୀ ଯଜ୍ଞ କରି, ସେନୁ ଗୁଟେ ଚଣ୍ଡୀ ମନ୍ଦିର ଅଛେ, ଡେଲି ବଲି ପଡ଼୍ସି। ଆର୍ ଯାହାକେ ସେ କାଲି ଦେବତା ଆଏସି, ସେ ପୂଜାରୀ ଅଛେ ଏକା। ମୁଇଁ ଦର୍ଶନ କରି ଗଲି କାଲି ମାକେ, ସେ ପୂଜାରୀ ଥିଲେ। ମୁଡ଼ିଆ ମୁଡ଼ି ମାଇଲି କାଲି ମାକେ। ପୂଜାରୀ କହେଲି, "ଇନୁ ବଲି ପଡ଼୍ସି?" "ହଁ ଆଜ୍ଞା, ବଲି ପଡ଼୍ସି।" "ଦେବତା କାହାକେ ଆଏସି?" "ମତେ ଦେବତା ଆଏସି।" ମୁଇଁ କହେଲି, "ମୁଇଁ ଗାୟତ୍ରୀ ମାତା, ମୋର୍ ଦିହି ଛିଙ୍କିରି କହ ତ, କାଲି ମା ଛେଲ୍ ଖାଏସି କାଁ ଯେ?" "ହେଁ ଆଜ୍ଞା, ହେଟା ନାଇଁ ଜାନିଛନ୍" ବଏଲା। ହେଟା ନାଇଁ ଜାନିଛନ୍। ଆର୍ ମୋର୍ ପାଖେ ଧରା ଦର୍ଶନ ନାଇଁ, ସିଧା ଫେରାର୍ ମାରିଦେଲା ସେ। "ରହ ତ ହୋ, ରହ ତ, କାଣା କାଣା କହେଲ, ମୁଇଁ ନାଇଁ ବୁଝିପାରିଲି।" "ନାଇଁ, ନାଇଁ ଆଜ୍ଞା, ମୁଇଁ ନାଇଁ ଜାନେ ହେଟା" ବଏଲା ସେ। ମାନେ କେନ୍ସି ଦେବାଦେବୀ, କେନ୍ସି କାର୍ ଛେଲ୍ ମେଢ଼ି କୁକୁଡ଼ା ରକତ୍ ନାଇଁ ଖାଏ, ଯେ ମା ଏ ସେ ନାଇଁ ଖାଏ। କେବଲ ମୁନୁଷ୍ ଦେକେ ଦେଖି ଦେହେରୀ ଖାଏସି, ହେଁ? ଦେବତାକେ ଦୋଷଟା ଦେଇନେବା ଆର୍ ସବୁ ନିଜେ ଖାଇବା। ଭାବୁଛେ ଯେ ମୋର୍ ଦୋଷ ନାଇଁ ଲାଗେ ବୋଲିକରି, ଏକ ନମ୍ବର ଦୋଷୀ ସିଏ ଆଏ, ଦେବତା କାଏ ବୁଆର୍ ଯାଉଛେ, ସେ ତ ପଥର ଆଏ, ତାହାକେ ଦୋଷ ଥୋଡ଼ି ଲାଗ୍ବା। ସେଥିଲାଗି ଭଗବାନ ବିଷ୍ଣୁ କହିଲେ, ଭଗବାନ କୃଷ୍ଣ କହିଲେ, ପିଣ୍ଡ ପରାଣ ତୃଷ୍ଣା ମାତ୍ରେ ପଶୁ ହିଂସା ଶାସ୍ତ୍ରେ, କେବଳ ବିଷ୍ଣୁ ଦ୍ରୋହ କରେ ନରକେ ପଡ଼େ ଅନ୍ତକାଳେ। ସରଗକେ ନାଇଁ ଯେ ନରକକେ ଯିବା। ଇ ବଲି ପ୍ରଥାଟା ଗୁଟେ ଅନାଚାର ଆଏ। ଅନାଚାର ଅନ୍ତ ହେବାର ଉଚିତ। अनाचार का अंत हो, बलि प्रथा बंद हो। ସମସ୍ତେ ହାତ ଟେକିକରି ବନ୍ଦ ହୋ ବୋଲି କହେମା, ଆର୍ ଆଇସନ୍ ବଦିଆ ଛଦିଆ ନାଇଁ କର୍ମା ଏକା। अनाचार का अंत हो। बलि प्रथा बंद हो। ଯେ ନା ଟେକବାର ବଦିଆ କରିଛ ନା, ଜଣା ପଡ଼ଲା। अनाचार का अंत हो। बलि प्रथा बंद हो। अनाचार का अंत हो। बलि प्रथा बंद हो। ଯା ହୋ, କେତେ ଛେଲ୍ ମେଢ଼ି ବଞ୍ଚି ଗଲେ। ସମାଜ ବଦଲିବା କି ନାଇଁ ବଦଲେ ଏନ୍ତା ଥି? ଯଦି ଆମର ସମସ୍ତଙ୍କର ଜୀବନରେ ବଲି ପ୍ରଥା ଦୂରୀଭୂତ ହେଇଗଲା, ଇ ଅନ୍ଧ ପରମ୍ପରା ମୂଢ଼ ମାନ୍ୟତା ଦୂରୀଭୂତ ହେଇଗଲା, ଯେନ୍ଟା ଗୀତା ଭାଗବତ ନାଇଁ କହେବାର୍, ବେଦ ପୁରାଣ ନାଇଁ କହେବାର୍ କେ, ସେଟା ଆମେ ଜବରଦସ୍ତି ନିଜର ବୁଦ୍ଧିରେ ଆମେ କରୁଛୁଁ, ତ ଯୁଗ ସେଥିର୍ ଲାଗି ଦୂଷିତ ହେଇକରି ଅଛେ, ଦୂଷିତ ହେଇକରି ଅଛେ। ଆର୍ ଗୁଟେ ଦୂଷିତ ବିଚାର କାଣା ଅଛେ? ସୁଖଦେବ ଜି ମହାରାଜ କହୁଛନ୍ ପରୀକ୍ଷିତକେ, ପରୀକ୍ଷିତ, କଳ୍ପିତ ପିତୃଯଜ୍ଞ ଚଲେ, ପିତୃଯଜ୍ଞ କରସନ୍ ଲୋକମାନେ କେଭେ? ଆଶ୍ୱିନ ମାସେ କୃଷ୍ଣ ପକ୍ଷେ ପିତୃଙ୍କୁ ପୂଜେଇବ ପ୍ରତ୍ୟକ୍ଷେ। ଆମେ ସମସ୍ତେ ପିତୃପୂଜା କରସୁଁ ଦଶରା ମାସର କୃଷ୍ଣ ପକ୍ଷରେ, ପିତୃପକ୍ଷ ବୋଲି କୁହାଯାଏସି। ତ ତାର ଗୁଟେ ବିଶେଷ ସୂକ୍ଷ୍ମ ବିଜ୍ଞାନ ଅଛେ। ପିତୃପୁରୁଷ ଆମର ଅଦୃଶ୍ୟ ସହାୟକ, ଗୁରୁଦେବ ଗୁଟେ ବହି ବି ଲେଖିଛନ୍। ଜଣେ ମରିଗଲା ମାନେ ଦିହିଟା ନଷ୍ଟ ହେଇଯାଏସି, ତାର ଆତ୍ମା ନାଇଁ ନଷ୍ଟ ହୁଏ। ଆତ୍ମା ଅଜର ଆଏ, ଅମର ଆଏ। ପହିଲା ଦିନ ମୁଇଁ ନିବେଦନ କରିଥିଲି ଆପଣମାନଙ୍କୁ ପ୍ରବଚନରେ, ନୈନଂ ଛିନ୍ଦନ୍ତି ଶସ୍ତ୍ରାଣି, ନୈନଂ ଦହତି ପାବକଃ, ନ ଚୈନଂ କ୍ଲେଦୟନ୍ତ୍ୟାପୋ ନ ଶୋଷୟତି ମାରୁତଃ। ଆତ୍ମାର କେଭେ ମୃତ୍ୟୁ ନାଇଁ, ଆତ୍ମା ଅଜର ଅମର ହେ। ଯେନ୍ମାନେ ମରିଗଲେ ପିତୃପୁରୁଷ, ଆମର୍ ବାପ୍, ଅଜା, କକାର କେନ୍ କେନ୍ ମାନେ ଯଦି ମରିଗଲେ, ତାକର୍ ଦିହିଗାନ ନଷ୍ଟ ହେଇଗଲା, କିନ୍ତୁ ତାର୍ ଆତ୍ମା ଆମର୍ ଚାରିଆଡ଼େ, ଆମର୍ ବାତାବରଣର ଚାରିଆଡ଼େ ଏବଂ ପିତୃଲୋକରେ ସେମାନେ ମିଶିଗଲେ, ଆମକୁ ଶୁଭ ଦୃଷ୍ଟି ଦେଖୁ ଦଉଛନ୍। ସେଥିଲାଗି ପରୀକ୍ଷିତ ରାଜାକେ କହୁଛନ୍ ଶୁକଦେବ ଜି ମହାରାଜ, ଆଶ୍ୱିନ ମାସେ କୃଷ୍ଣ ପକ୍ଷେ ପିତୃଙ୍କୁ ପୂଜିବ ପ୍ରତ୍ୟକ୍ଷେ, ପିତୃ ପୂଜା କରବ, ଗ୍ୟାରେଣ୍ଟି ପିତୃ ପୂଜା କରବ। ପିତୃ ପୂଜାଟା ଖରାପ ଜିନିଷ ନୁହେଁ ଆଏ, କିନ୍ତୁ କାଣା ଦେଇକରି ପୂଜା କରବ? ଉତ୍ତମ ଦ୍ରବ୍ୟ ଭୁଞ୍ଜାଇବ, ଶ୍ରାଦ୍ଧେ ବିସ୍ତାର ନ କରିବ। ଭଲ୍ ଭଲ୍ ଖାନା ଦେବ, ବିସ୍ତାର ନାଇଁ କରବ। ସ୍ୱଧର୍ମେ ଇଚ୍ଛା ଯାର ଥିବ, କେବେ ହେଁ ପଶୁ ନ ହିଂସିବ। ଯିଏ ବାସ୍ତବରେ ଧର୍ମ ପ୍ରତି ବିଶ୍ୱାସ ରଖୁଛନ୍, ସେ କେଭେ ବି ପଶୁ ହତ୍ୟା ନାଇଁ କରବେ, ଛେଲ୍ କୁକୁଡ଼ା ନାଇଁ କାଟିବେ ଆର୍ ନିଜର ବନ୍ଧୁ ବାନ୍ଧବକେ ନାଇଁ ଖୁଆବେ। ଯା ଚିତ୍ତ ଧର୍ମ ଉପଦେଶେ, ଶ୍ରାଦ୍ଧ ନ କରି ସେ ଆମିଷେ। ଯାର୍ ଚିତ୍ତଟା ଧର୍ମ ରାସ୍ତାରେ ଅଛେ, ସେ କେଭେ ବି ଶ୍ରାଦ୍ଧ ନାଇଁ କରି ଆମିଷ ଦେଇକରି ନାଇଁ କରେ। ଯେ ପ୍ରାଣୀ ପରେ ହିଂସା କରେ, ଦେବତା ପୂଜି ସେ ନ ତରେ। କେତେ ଲୋକ କହେସନ୍, "ହଁ, ମୋର୍ ବୁଆ ତ ମରବାର୍ ଯାକ ଝୁରି ଶିକାର ଖାଉଥିଲା।" ତାର୍ ଉଦ୍ଦେଶ୍ୟ ଯଦି ଆମେ ଆମର୍ ନିଜର ବନ୍ଧୁ ବାନ୍ଧବକେ ଝୁରି ଶିକାର ନାଇଁ ଦେମୁ ତ ମୋର୍ ବୁଆ ଶାନ୍ତି ପାଏବା? କଥା କହେସନ୍ ନାଇଁ? ତ ସେନୁ ଶାସ୍ତ୍ର କହେଲେ, "ଆରେ ଭାଇ, ତୁଇ ମୋର୍ ବୁଆଟା ଅଜ୍ଞାନୀ ଥିଲା ଯେ ମରବା ଯାକ ଶିକାର ଖାଇକିରି ମରିଛେ। ଆର୍ ସେଥିର୍ ଲାଗି ନରକେ ପୁରା ହୁ ହୁ ହେଇକରି ଜଲୁଛେ।" ତୁମେ ତାର୍ ପୁତ୍ରକେ ଯଦି ମୋର୍ ବୁଆ ଖାଉଥିଲା ବୋଲି ତାର୍ ନାଁରେ ତୁମେ ଯଦି ବନ୍ଧୁ ବାନ୍ଧବକେ ଝୁରି ଶିକାର ଖୁଆବ, ସେ ପୁରା ଯେ ନରକେ ହୁ ହୁ ହେଇକି ଜଲୁଛେ, ତାର୍ ଦିହେ ଘି ଢାଲଲା ସାଙ୍ଗେ ସମାନ ହେବା। ସେ ତୁମକୁ ଆଶୀର୍ବାଦ ଦେବା? ଆର୍ ହୁ ହୁ ହେଇକି ଜଲବା ପରେ କେତନି କେତେ ଅଭିଶାପ ଦେବା, ସେ ଖରାପ ଦୃଷ୍ଟି ରଖବା। ଆରେ ମୁଇଁ ସିନା ଅଜ୍ଞାନୀ ଥିଲି ଯେ ମୋର୍ ସନ୍ତାନର କାଁକରି ଅଜ୍ଞାନୀ ହେଲା ବୋଲି ସେ କେତନି କେତେ ଖରାପ ଦୃଷ୍ଟି ଦେବା। ଆର୍ ତୁମେ ଯଦି ବନ୍ଧୁ ବାନ୍ଧବକେ ସାତ୍ୱିକ ଖାନା ଦେଲ, ବ୍ରାହ୍ମଣ ଭୋଜନ କରାଲ, ସାଦା ସାଦା ଖାନା ଦେଲ, ସେ ପୁରା ଯେନ୍ ହୁ ହୁ ହେଇକି ଜଲୁଛେ, ତାର୍‌କେ ଟିକେ କାକର ଲାଗ୍‌ବା, ତାର୍ ଦିହ ନିଆଁ ଲିଭି ଯିବା। ସେ ଭାବବା, ଯା ହଉ, ମୁଇଁ କେନ ଅଜ୍ଞାନରେ ପଡ଼ିକି ନରକେ ପଡ଼ଲି, ମୋର୍ ପୁଅ ଭଲ୍ କାମଟେ କଲା ବୋଲି ସେ ପୁରା ସରଗକେ ପଲେଇ ଯିବା କି ଘାଏକେ। ବୋଲ ବୃନ୍ଦାବନ ବିହାରୀ ଲାଲ କି। ତ ପିତୃପୁରୁଷମାନଙ୍କୁ ଆମେ ସରଗେ ଦଉଛୁଁ କି ନରକକେ ଦଉଛୁଁ? ମୁଇଁ ନା କର, ଭାଗବତ କହୁଛେ, କ୍ଷମା କରବେ ଏକା। ଭାଗବତ କହୁଛେ ପାଖେ, ଆମେ କରୁଛୁଁ ପାଖେ। ବେଦ ନ କହେ ଯାହା ମୁଖେ, ପ୍ରାଣୀ ତା କରେ ଆତ୍ମା ସୁଖେ। ଭାଗବତ କହୁଛେ ପାଖେ, ଆମେ କରୁଛୁଁ ପାଖେ। ଯଦି ପିତୃପୁରୁଷମାନଙ୍କର ଯଦି ଆଶୀର୍ବାଦ ଚାହୁଁଛୁଁ, ଶ୍ରାଦ୍ଧରେ କେବେ ବି ଝୁରି ଶିକାର କରବାର ଉଚିତ ନୁହେଁ। କାଣା କରବାର ଅଛି? ଉତ୍ତମ ଦ୍ରବ୍ୟ ଭୁଞ୍ଜାଇବ, ଶ୍ରାଦ୍ଧେ ବିସ୍ତାର ନ କରିବ। ପିତୃପୁରୁଷମାନେ ସେତେବେଲେ ସୁଖୀ ହେବେ, ଯେତେବେଲେ ଆମେ ଦୀନ ଦୁଃଖୀ ଦରିଦ୍ରମାନଙ୍କୁ ତାକର ଭୋକ୍‌କେ ମେଟାମା, ଖାଇବାର୍‌କେ ଦେମା, ପିତୃପୁରୁଷମାନେ ମହା ଖୁସି ହେଇଯିବେ। ବ୍ରାହ୍ମଣ ଭୋଜନ ଦେମା, ଖୁସି ହେଇଯିବେ। ସାଧୁ ସନ୍ଥମାନଙ୍କର ଖାଇବାର୍ ଦେମା, ଖୁସି ହେଇଯିବେ। ନିରୀହ ପତିତ ଲୋକମାନଙ୍କର ସେବା କର୍ମା, ଖୁସି ହେଇଯିବେ। ଇଥିର୍ ପିତୃପୁରୁଷମାନେ ଖୁସି ହେସନ୍। ଆର୍ ଛେଲ୍ କୁକୁଡ଼ା ମେଢ଼ି ଦେମା, ନିଜର ବନ୍ଧୁ ବାନ୍ଧବ ଖୁଆମା, ଖୁସି ହେବେ? ନାଇଁ ଖୁସି ହେନ୍, ନରକେ ପଡ଼ବେ ଆର୍ ଅଭିଶାପ ଦେବେ ଏକା। ଏଟା ହଉଛେ ଅନ୍ଧ ପରମ୍ପରା, ମୂଢ଼ ମାନ୍ୟତା। ସମାଜରେ ଇ ପ୍ରକାର ଅନେକ ପ୍ରକାର ବିକୃତି ଅଛେ। ତାପରେ ଯୌତୁକ ଜନିତ ହତ୍ୟା, ଯେନ୍ଟା ଆମେ ଯୌତୁକ ବୋଲି କହୁଛୁ, ଗତକାଲି ଆଲୋଚନା କରାଯାଇଥିଲା। ଏଟା ବି ସମାଜର ଗୋଟେ ବିକୃତି। ନିଶା, ପଶୁ ହତ୍ୟା, ଏସବୁ ସମାଜର ବିକୃତି ହେ। ଅଧା ଲୋକ କହେସନ୍, ଭାଗବତ ନୁ ତ ଅଛେ, କେବଳ ଯଜ୍ଞ ପଶୁ ବଧ ଅନ୍ୟତ୍ର ବଧଟି ପ୍ରମାଦ, କେନ୍ତା କର୍ମା କହ? କହେସନ୍ ନାଇଁ? କେବଳ ଯଜ୍ଞ ପଶୁ ବଧ, ଅନ୍ୟତ୍ର ବଧଟି ପ୍ରମାଦ। ଭାଗବତରେ ଅଛେ, ଆମେ ସ୍ୱୀକାର କରୁଛୁ, କେବଳ ଯଜ୍ଞ ପଶୁ ବଧ ଅଛେ, ଛେଲି ବଧ ନାଇଁ ନ ଏକା। କେବଳ ଯଜ୍ଞ ପଶୁ ବଧ ଅଛେ, ଛେଲି ବଧ ନାଇଁ ନ। ବାଘଟେ ବି ପଶୁ ନୁହେଁ, କୁକୁରଟେ ବି ପଶୁ ନୁହେଁ। ମନୁଷ କୁକୁର ଶିକାର ନାଇଁ ଖାଏ କି ନାଇଁ ଦିଏ, ସେଥିର୍ ଲାଗି ଖାଲି ଛେଲିକେ ବୁଝବା ପଶୁ ବଏଲେ। କେବଳ ଯଜ୍ଞେ ପଶୁ ବଧ, ବ୍ୟାଘ୍ରଂ ନୈବ ଗଜଂ ନୈବ କୁକ୍କୁଟଂ ନୈବଞ୍ଚ ନୈବଞ୍ଚ। ବାଘ ନାଇଁ ଦିଏ, ହାତୀ ନାଇଁ ଦିଏ, କୁକୁର ନାଇଁ ଦିଏ, କାଁକେ ଶିକାର ନାଇଁ ଖାଏ। ଅଜାପୁତ୍ରଂ ବଳି ଦତ୍ତ୍ୱା, ଖାଲି ଛେଲ୍ ଛୁଆକେ ଦେବା ବଲି, କାଁ କରି ଖାଏସି ସେଟା? କେବଳ ଯଜ୍ଞେ ପଶୁବଧ ବୋଲି କହିଲେ। ପଶୁ ମାନେ କାଣା? ପଶୁ ମାନେ କେନ୍ସି ଜନ୍ତୁ ନୁହେଁ। ଉପନିଷଦ ପ୍ରମାଣ କରି କହୁଛନ୍, କାମ, କ୍ରୋଧ, ଲୋଭ ପଶବଃ। ଆମର୍ ଭିତରେ ଯେନ୍ କାମ, କ୍ରୋଧ, ଲୋଭ ଇତ୍ୟାଦି ଦୁର୍ଗୁଣ ଗୁଡ଼ାକ ଅଛେ, ଇମାନେ ହିଁ ଗୁଟେ ଗୁଟେ ପଶୁଆନ୍। ଆର୍ ଇମାନେ ହିଁ ଆମର୍ ଜୀବନ ଭିତରେ ଥାଇକରି ଆମର୍ ଜୀବନକେ ବରବାଦ କରସନ୍। ଇମାନେ ହିଁ ଆମର୍ ଜୀବନ ଭିତରେ ଥାଇକରି ଆମର୍ ଜୀବନକେ ବରବାଦ କରସନ୍। ଶବ୍ଦ ପ୍ରାଣମ୍ ବୋଲି ଗୁଟେ ଗ୍ରନ୍ଥରେ ଅଛେ, ନ ଚ ପ୍ରାଣିବଧଃ ସ୍ୱର୍ଗେ ସ୍ୱସ୍ମା ଉନ୍ମାଂସ ବିବର୍ଜୟେତ୍। ଅର୍ଥାତ୍ ପ୍ରାଣୀ ବଧ ନ କରି ନିଜର ଶରୀର ବର୍ଦ୍ଧନ ପାଇଁ ଖାଉଥିବା ମାଂସ ପ୍ରଭୃତି, ଅର୍ଥାତ୍ ଲାଲସାଟା ହଉଛେ ବଡ଼ ପଶୁ, ତାହାକେ ହତ୍ୟା କରବାର ଉଚିତ ଆଏ। ହେଟା ବଡ଼ ପଶୁ ଆଏ, ଲାଲସାଟା। ଜୀବ ହତ୍ୟା ପାପ ଆଏ, ଲାଲସା ହତ୍ୟାଟା ପୁଣ୍ୟ ଆଏ। କିନ୍ତୁ ଆମେ ଲାଲସାକେ ନାଇଁ ହତ୍ୟା କରବାର, ବଞ୍ଚେଇଛୁଁ ଆର୍ ଜୀବକେ ମାରୁଛୁଁ, ଉଲ୍ଟିଆ ହଉଛେ। ଉଲ୍ଟିଆ ହଉଛେ। ବାସ୍ତବ ପଶୁ କାମ କ୍ରୋଧ ପଶୁଃ ଇମାମେବ ମନସା ବଲିଂ ସମର୍ପୟେତ୍। କାମ କ୍ରୋଧ ବିଘ୍ନ କୃତ୍ୱା ବଲିଂ ଦତ୍ତ୍ୱା ଜପଂ ଚରେତ୍। କାମ ଏବଂ କ୍ରୋଧ ଏଇଟା ପରା ଦୁଇଟା ପଶୁ ଆଏ। ଦୁର୍ଗା ସପ୍ତଶତୀରେ ସୁନ୍ଦର ପ୍ରମାଣ ଅଛେ। ମା କୌଶିକୀର୍ତ୍ତି ଚଣ୍ଡମୁଣ୍ଡକେ ମାରିକରି ଦୁହି ଲୋକର ମୁଣ୍ଡ ଧରିକରି ଗଲେ, ମୟା ତବାନ୍ୟପହୃତ ଚଣ୍ଡମୁଣ୍ଡ ମହାପଶୁ। ହେ ମା ଆଦି ମାତା ଜଗତ ଜନନୀ, ମୁଇଁ ତମକୁ ଚଣ୍ଡମୁଣ୍ଡ ଦୁହି ପଶୁକେ ସମର୍ପଣ କଲି। ତୁମେ ଯୁଦ୍ଧ ରୂପକ ଯଜ୍ଞରେ ଶୁମ୍ଭ ନିଶୁମ୍ଭ ନାମକ ଦୈତ୍ୟକେ ସଂହାର କର। ପଶୁ କିଏ କହେ? ପଶୁ ପ୍ରକୃତି ଆଏ, ଶରୀର ପଶୁ ନୁହେଁ ଆଏ। ଯଦି ଶରୀରକେ ପଶୁ ବୋଲି କହେମା ତ ଭଗବାନ ବରାହ ଅବତାର ନେଇଥିଲେ, ଭଗବାନ କାଣା ପଶୁ ଥିଲେ? ଯଦି ଶରୀରକେ ପଶୁ ବୋଲି କହେମା ତ ଭଗବାନ ମତ୍ସ୍ୟ ଅବତାର ଧାରଣ କରିଥିଲେ, ଭଗବାନ କାଣା ପଶୁ ଥିଲେ? ଯଦି ଶରୀରକେ ପଶୁ ବୋଲି କହେମା ତ ଭଗବାନ କଚ୍ଛପ ଅବତାର ଧାରଣ କରିଥିଲେ, ଭଗବାନ କାଣା ପଶୁ ଥିଲେ? ଯଦି ଶରୀରକେ ପଶୁ ବୋଲି କହେମା ତ ଭଗବାନ ନୃସିଂହ ଅବତାର ଧାରଣ କଲେ, ସିଂହ ମୁଣ୍ଡ ଥିଲା, ଭଗବାନ କାଣା ପଶୁ ଥିଲେ? ଯଦି ଶରୀରକେ ପଶୁ ବୋଲି କହେମା ତ ଗଣେଶ ଭଗବାନ କାଣା ପଶୁ ଆନ୍ ଯେ କି ହାତୀ ମୁଡ଼ିଆ? ଯଦି ଶରୀରକେ ପଶୁ ବୋଲି କହେମା ତ ହନୁମାନ କାଣା ପଶୁ ଆନ୍ ଯେ କି ମାକଡ଼ ମୁହାଁ? ଯଦି ଶରୀରକେ ପଶୁ ବୋଲି କହେମା ତ କାକ ଭୁସୁଣ୍ଡି କାଣା ପଶୁ ଆନ୍ ଯେ କି କାଉ ମୁଡ଼ିଆ? ଯଦି ଶରୀରକେ ପଶୁ ବୋଲି କହେମା ତ ହୟଗ୍ରୀବ ଭଗବାନ କାଣା ପଶୁ ଆନ୍ ଯେ କି ଘୋଡ଼ା ମୁହାଁ? ଆମର ଭାରତୀୟ ସଂସ୍କୃତିରେ ଅନେକ ଭଗବାନ ମହାପୁରୁଷକେ ଆମେ ପୂଜା କରୁଛୁ, ଯାଙ୍କର ଶରୀର ତିର୍ଯ୍ୟକ ଯୋନିର ପ୍ରକୃତି, ତିର୍ଯ୍ୟକ ଯୋନିର ପ୍ରାଣୀ ସହିତ ସମାନ। ଶରୀର ପଶୁ ନୁହେଁ, ପଶୁ ହଉଛେ ପ୍ରକୃତି। ଆର୍ ସେ ପ୍ରକୃତି ଆମର ଭିତରେ ଅଛେ। ଅଧା କହେସନ୍ ପ୍ରକୃତି ନାଇଁ ବଦଲେ। ପ୍ରକୃତି କେନ୍ତେ ନାଇଁ ବଦଲବା? ପ୍ରକୃତି ବଦଲି ଯାସି, ଆକୃତି ସିନେ ନାଇଁ ବଦଲେ, ପ୍ରକୃତି ବଦଲିବା। ଯଦି ପ୍ରକୃତି ନାଇଁ ବଦଲିଥିତା ତ ଦସ୍ୟୁ ରତ୍ନାକର କେନ୍ତେ ବାଲ୍ମୀକି ହେଲେ? ଯଦି ପ୍ରକୃତି ନାଇଁ ବଦଲିଥିଲା ତ କାମାସକ୍ତ ବିଲ୍ବ ମଙ୍ଗଳ କେନ୍ତେ ତୁଳସୀ ମହାରାଜ ପରିଣତ ହେଲେ? ଯଦି ପ୍ରକୃତି ନାଇଁ ବଦଲିଥିଲା ତ ବେଶ୍ୟାଗାମୀ ବିଲ୍ବ ମଙ୍ଗଳ କେନ୍ତେ ସୂରଦାସ ଜି ମହାରାଜରେ ପରିଣତ ହେଲେ? ଯଦି ପ୍ରକୃତି ନାଇଁ ବଦଲିଲା ତ ବୌଦ୍ଧ ଦସ୍ୟୁ ଅଙ୍ଗୁଲିମାଲ କେନ୍ତେ ବୌଦ୍ଧ ଭିକ୍ଷୁରେ ପରିଣତ ହେଲେ? ଯଦି ପ୍ରକୃତି ନାଇଁ ବଦଲି ତ ଆପଣମାନେ ତ ଛୋଟ ବେଲେ ଯେନ୍ଟା ଥିଲେ ହେଟା ଥିତେ ନ। ଇହାଦେ କାଁ କରି ବଦଲିଛନ୍, ସାଧୁ ସୁଧା ସାଧୁ ହେଇଯାଇଛନ୍। ପ୍ରକୃତି ବଦଲିଛେ କି ନାଇଁ ବଦଲିଲା କି? ପ୍ରକୃତି ସୁନିଶ୍ଚିତ ଭାବରେ ବଦଲିସି, ଆର୍ ଆମେ ବଦଲେଇ ବି ପାରସୁଁ। ଆକୃତି ବଦଲେଇ ନାଇଁ ପାରୁ, ଚେହେରାକେ ବଦଲେଇ ନାଇଁ ପାରୁ ଏକା। ଆକୃତି ନାଇଁ ବଦଲେ, କିନ୍ତୁ ପ୍ରକୃତି ବଦଲି ଯାଏସି। ଆର୍ ଇ ପ୍ରକୃତିକେ ଆମେ ଆରାମ ସେ ନିଜର ହିସାବରେ ରଖି ପାରମା। ଆର୍ ଇ ପ୍ରକୃତି ହଉଛେ ପଶୁ। କାମ, କ୍ରୋଧ, ଲୋଭ, ମୋହ, ମଦ, ମାତ୍ସର୍ଯ୍ୟ ମାନେ ଗୁଟେ ଗୁଟେ ପ୍ରକୃତି। ଆର୍ ଇଟା ଯେନ୍ ତିର୍ଯ୍ୟକ ଯୋନି ପ୍ରାଣୀମାନଙ୍କର ଦିହେ ଅଛନ୍ ବୋଲିକରି ଆମେ ତାକୁ ପଶୁ ବୋଲି କହୁଛୁଁ। କ୍ରୋଧଟା ସାପର୍ ଭିତରେ କେଥନି କେତେ ଥିସି, ଟିକେକେ ଫଁ କରସି ଏକା, ସେଟାକେ ପଶୁ ବୋଲି କହେମା। ଲୋଭଟା ଚାଟିମାନଙ୍କର ଦିହେ କେଥନି କେତେ ଥିସି, ପଶୁ ବୋଲି କହେମା। ମହୁମାଛିମାନଙ୍କର ପାଖେ ଥିସି। ଇ ପ୍ରକାର କାମ, କ୍ରୋଧ, ଲୋଭ, ମୋହ, ମଦ, ମାତ୍ସର୍ଯ୍ୟ, ଇ ସବୁ ଗୁଟେ ଗୁଟେ ପଶୁଆନ୍। ତ ସେଥିଲାଗି ଭାଗବତକାର କହିଲେ, କେବଳ ଯଜ୍ଞେ ପଶୁବଧ। ଯଦି ଯଜ୍ଞ କରୁଛ ତ ତୁମର ଭିତରେ ଯେନ୍ ପଶୁମାନେ ଅଛନ୍, ତାକୁ ବଦ୍ଧ କର, ହାନ, କାଟ। ଅନ୍ୟତ୍ର ବଦ୍ଧଟି ପ୍ରମାଦ। ଅନ୍ୟତ୍ର ମୁଇଁ ଅଲଗା ଜାଗାରେ ଛାଡ଼ମି, ଧୀରେ ଧୀରେ ଛାଡ଼ମି ବୋଇଲେ ପ୍ରମାଦ ହେବା, କେବେ ଛାଡ଼ି ନାଇଁ ପାର ଏକା। ସେଥିଲାଗି ଗାୟତ୍ରୀ ଯଜ୍ଞରେ ଖରାପ ଜିନିଷ ଛାଡ଼ ବୋଲି କୁହାଯାଏସି କି ନି ସବକୁ? ଭାଇ, ମଦ ଛାଡ଼, ମାଂସ ଛାଡ଼, ହିଂସା ଛାଡ଼, କପଟ ଛାଡ଼ ବୋଲି କୁହାଯାଏସି। କାଁ କରି? ସର୍ବ ଆଶ୍ରୟ ଯେଣୁ ମୁହିଁ, ଯଜ୍ଞ ସକଲ ହୋମ ଖାଇ, ଏଣୁ ମୁଁ ସର୍ବଯଜ୍ଞପତି, ମୁଁ ସାଂଖ୍ୟ ରୂପେ ସତ୍ୟବ୍ରତୀ। ଭଗବାନ କୃଷ୍ଣ କହିଲେ, ଯଜ୍ଞରେ ତୁମେ ଯଦି ଛାଡ଼ବ, ତୁମର ମନ ମଜବୁତ ହେଇଯିବା, ସଂକଳ୍ପ ଶକ୍ତି ବଢ଼ିଯିବା। ସେଥିଲାଗି ଯଜ୍ଞରେ ତୁମର ପଶୁମାନଙ୍କୁ ମାର। ଯେନ୍ ପଶୁମାନେ ନିଜର ଭିତରେ ଲୁକିକରି ଅଛନ୍, ଯେନ୍ ପଶୁମାନେ ନିଜର ଭିତରେ ଲୁକିକରି ଅଛନ୍, ଥାଇକରି ତମକୁ ବର୍ବାଦ କରୁଛନ୍, ସେ ପଶୁମାନଙ୍କୁ ମାର। ଇ ଲୋଭଟା କେଭେ କାହାରି ଜୀବନକେ ସୁଖ ନାଇଁ ଦିଏ। ଦେଲାନ? ଇ ନିଶା, ହିଂସା, ଦୁର୍ଗୁଣମାନେ କେଭେ କାହାରି ଜୀବନକେ ସୁଖ ଦେଲାନ? କେନ୍ କେନ୍ ମାନେ କହିଲେନ, ଆଜ୍ଞା, ମୁଇଁ ନିଶା ପେଟେ ପିଇ ପିଇ କରି ଦୁଇ ଅଖରି ଯେତେବେଳେ ହୁଡ଼ି ହୁଡ଼ି ଯାଏସି, ମୋ ସ୍ତ୍ରୀ ମତେ ଆରତି କରସନ୍, ବଢ଼ିଆ ଗୁଣଟେ କରୁଛେ ବୋଲି କହେଲାନ କି? କିଏ କହେଲାନ, ଆଜ୍ଞା, ମୋର୍ ଦିହେ ଯେନ୍ ହିଂସା କପଟ ବଲବାର୍ ଗୁଣଟେ ଯେନ୍ ଅଛେ, ଆମର୍ ଗାଁ ଲୋକମାନେ ମତେ ବହୁତ ପ୍ରଶଂସା କରସନ୍, ବଢ଼ିଆ ଗୁଣଟେ ଧରିଛି ବୋଲି? କିଏ କହେଲାନ, ଆଜ୍ଞା, ମୋର୍ ଦିହେ ଯେନ୍ ଲୋଭ ଲାଲଚ ବଲବା ଜିନିଷଟେ ଅଛେ, ଆମର୍ ପଡ଼ାର ଲୋକମାନେ ମତେ ବହୁତ ପ୍ରଶଂସା କରସନ୍, ବଢ଼ିଆ ଗୁଣଟେ ଧରିଛି ବୋଲିକରି? ଇ ସବୁ ପଶୁମାନେ। ଆର୍ ଇମାନେ ଆମର୍ ଭିତରେ ଥାଇକରି ଆମର୍ ଜୀବନକେ ବର୍ବାଦ କରୁଛନ୍। ଆର୍ ଯେତ୍କି ଆମେ ତାକୁ ମାରତେଲ୍ ଯିମା, ସେତ୍କି ମନୁଷ୍ୟ ଜନମ ସାର୍ଥକ ହେତେଲ୍ ଯିବା, ପରିବାର ସ୍ୱର୍ଗରେ ପରିଣତ ହେତେଲ୍ ଯିବା, ସେତ୍କି ଆମର୍ ଭିତରେ ଦେବତ୍ୱ ଗୁଣର ବିସ୍ତାର ହେତେଲ୍ ଯିବା ଏବଂ ସମାଜ ସତଯୁଗରେ ପରିଣତ ହେଇଯିବା। ଇ ଯୁଗ ବଦଲିବାର୍ ଲାଗି ଡେରି ନାଇଁ ଲାଗେ, ଯଦି ଆମର୍ ଶରୀର ଭିତରୁ ସବୁ ପଶୁ ଗୁଣ ମରିଗଲେ। मनुज देवता बने, बने यह धरती स्वर्ग समान, यही संकल्प हमारा, यही संकल्प हमारा। मनुज देवता बने, बने यह धरती स्वर्ग समान, यही संकल्प हमारा, यही संकल्प हमारा। विचार क्रांति अभियान, इसी को कहते युग निर्माण, यही संकल्प हमारा, यही संकल्प हमारा। विचार क्रांति अभियान, इसी को कहते युग निर्माण, यही संकल्प हमारा, यही संकल्प हमारा, यही संकल्प हमारा। बोले वृंदावन बिहारी लाल की। ପରମ ପୂଜ୍ୟ ଗୁରୁଦେବ ପଣ୍ଡିତ ଶ୍ରୀରାମ ଶର୍ମା ଆଚାର୍ଯ୍ୟ ଏହି ପ୍ରକାର ସଂକଳ୍ପ କଲେ, ପ୍ରତ୍ୟେକ ମଣିଷ ଦେବତା ହେଇଯାଉନ୍, ତାଙ୍କର ଜୀବନର ପଶୁ ପ୍ରକୃତି ନଷ୍ଟ ହେଇଯାଉ, ତ ତାଙ୍କର ପରିବାର ସ୍ୱର୍ଗରେ ପରିଣତ ହେଇଯିବା ଏବଂ ସମାଜରେ ସତଯୁଗ ଆସିଯିବା। କେତେ ବଡ଼ ମହାନ ପ୍ରୟାସ ହେ। ଆଉ ଇ ପ୍ରୟାସରେ ଆପଣମାନେ ବି ସାମିଲ ହେଇଯାଉନ୍, ନିଜର ଜୀବନକେ ଦେବତା କରବାର୍ ଥି ଲାଗିଯାଉନ୍, ପରିବାରକେ ସ୍ୱର୍ଗରେ ପରିଣତ କରବାର୍ ଥି ଲାଗିଯାଉନ୍, ସମାଜକେ ସତଯୁଗରେ ପରିଣତ କରବାର୍ ଲାଗି ଲାଗିଯାଉନ୍। ଆସୁନ୍, ନିଜର ଜୀବନକେ ଆମେ ଶୁଦ୍ଧ କର୍ମା, ପରିବାରକେ ସ୍ୱର୍ଗ କର୍ମା ଏବଂ ସମାଜ ସତଯୁଗୀୟ ବାତାବରଣ ଉତ୍ପନ୍ନ କରବାର୍ ଲାଗି ଦୀପ ଯଜ୍ଞ ପ୍ରାରମ୍ଭ କର୍ମା। ଆମର ଭଉଣୀ ଦୀପ ଯଜ୍ଞ ସଞ୍ଚାଳନ କରବେ। ଭାଗବତର ଏକାଦଶ ସ୍କନ୍ଧର 12 ନମ୍ବର ଅଧ୍ୟାୟରେ ସୁନ୍ଦର ପ୍ରମାଣ ଅଛି। ଭଗବାନ କୃଷ୍ଣ କହିଲେ, ମୋର ଅମୃତ କଥା ସାର, ଶ୍ରବଣ ଶ୍ରଦ୍ଧା ନିତ୍ୟ ଯାର, ମୋର ଦୃଢ଼ ଧ୍ୟାନ ମତି, ସକଳ ମତେ ସମର୍ପନ୍ତି। ହେ ଉଦ୍ଧବ, ମୋର କଥାର ସାରକେ ଧରବ, କଥାଟାକେ ଛାଡ଼ି ନେବ ଏକା। ସାରଟାକେ ଧରବ, ସାରଟା ତୁମର ଜୀବନରେ କାମ ଦେବା, ଆର୍ କଥାଟା କିଛି କାମ ନାଇଁ ଦିଏ, ମନ ଭୁଲତା ହେ। ସକଳ ମତେ ସମର୍ପନ୍ତି। ସେବକ ଭାବେ ଆତ୍ମା ମନ, ମୋ ପାଦେ କର ନିବେଦନ। ସେବକ ଭାବରେ ମତେ ପୂଜା ପାଠ କର, ମାଲିକାନ ଭାବ ନାଇଁ ରଖ। ମୋ ଜନ୍ମ କର୍ମର କଥନ, ମୋର ଉତ୍ସବେ ହୃଷ୍ଟ ମନ। ନାନା ସୁବାଦ୍ୟ ନୃତ୍ୟ ଗୀତେ, କୀର୍ତ୍ତନ କରି ମୋ ଅଗ୍ରତେ। ମୋର୍ ସାମନାରେ ଭଲ୍ ବାଜା ଗୁଜି କରବ, ଭଲ୍ କୀର୍ତ୍ତନ କରବ। ଏନ୍ତା କୀର୍ତ୍ତନ ନାଇଁ କରବ, ଯାର୍ ଦ୍ୱାରା କି ଉନ୍ମାଦ ଭାବ ଆସିଯିବା। ଏନ୍ତା ବାଜା ନାଇଁ ବଜାବ, ଯାର୍ ଦ୍ୱାରା କି ମନ ଉତ୍ତେଜିତ ହେଇଯିବା। ଭଲ୍ ବାଜା ବଜାବ, ଭଲ୍ କୀର୍ତ୍ତନ କରବ। ନାନା ସୁବାଦ୍ୟ ନୃତ୍ୟ ଗୀତେ, କୀର୍ତ୍ତନ କରି ମୋ ଅଗ୍ରତେ। ଗୋଷ୍ଠୀ କରିବ ବହୁ ମେଳେ। ଗାଁ ମା ସଭେ ଜମିକରି ଗୋଷ୍ଠୀ କରବ, କେନ୍ତା କଲେ ନିଜର ଜୀବନ ସୁଧରିବା, କେନ୍ତା କଲେ ପରିବାର ସୁଧରିବା, କେନ୍ତା କଲେ ସମାଜ ସୁଧରିବା, ଇ ଉପରେ ଆଲୋଚନା କରବ। ଆରୁ ଜ୍ଞାନ ଦୀପଟେ ପ୍ରଜ୍ୱଳନ କରିଦେବ, ଯାର୍ ଦ୍ୱାରା କି ତୁମର ଜୀବନ ପ୍ରକାଶିତ ହେଇଯିବା। ମୋ ଗୃହେ ଦେବ ଦୀପାବଳି। ମୋର୍ ସାମନାରେ ଦୀପ ଗୁଟେ ଲେଖା ଜାଲବ, ଦିଆଲି କରବ, ଦୀପ ଯଜ୍ଞ କରବ। ଆନନ୍ଦେ କରିବ ଉତ୍ସବ, ଦିବସ ରଜନୀ ବଞ୍ଚିବ। ଇ ପ୍ରକାର ଦୀପ ଯଜ୍ଞ ଯଦି କରବ, ଦିନ ରାତି କରତେ ଯିବ, ଜୀବନ ତମାମ ସୁଖ ଶାନ୍ତି ଆନନ୍ଦରେ ରହିବ। ଏବେ ଆସୁନ୍, ବର୍ତ୍ତମାନ ଆମେ ଦୀପ ଯଜ୍ଞ ଆରମ୍ଭ କର୍ମା। बोलिए यज्ञ भगवान की।